ଯେନ୍ ସେ ବଡ଼ ଧଡ଼ିର ଘିନୁଥିଲେ, ଏଟା ଚଉଡ଼ା ବର୍ଡର, ମାତ୍ର 2800। 2800 ଟଙ୍କାରେ ଡବଲ ଧଡ଼ି। 2800 ଡବଲ ଧଡ଼ି ଚଉଡ଼ା ବର୍ଡର ଦେଖୁନ୍, ତାର ଆଞ୍ଚଲ, ଆଞ୍ଚଲ ବି ସଲିଡ ଅଛେ। ସପ୍ତା ଗୋଟେ ଗୋଟେ ଅଛି। ସପ୍ତା ଗୋଟେ ଗୋଟେ ଅଛି, ତାର ଡିଜାଇନ ଦେଖୁନ୍। ସେ 6 ହଜାରିଆ, 5 ହଜାରିଆ ଶାଢ଼ୀ ଭାଇ ଦିଶେ। ମାତ୍ର 2800। 2800 ଆସିଗଲା ରାମା ଗ୍ରୀନ କଲରରେ ଛୋଟ ଧଡ଼ି, ବ୍ଲୁ ଧଡ଼ି, ପୁରା ଏଟା ତ ଚମକୁଛେ। 6000 ହେଇଥିବା। 6000 ବି ନାଇଁ, 49 ଅଛେ। ମାତ୍ର? ଗୋଟେ ଶାଢ଼ୀ ଆଇଛେ, 8000 ଟଙ୍କା ପଡ଼ବା। ପହଲା ଥର ଆନିଛେ, ଆର୍ ପହଲା ଥର ଏଟା ଅର୍ଡର ହେଇଗଲାନ, ବାକି ମୁଇଁ ଫଟୋ ଦେଖେଇ ଦଉଛେ। ଦେଖେଇ ଦଉଛେ, ଯଦି ଯେନ୍ ଆଗକେ ଅର୍ଡର କରବା ଲାଗି ଫେର୍ ଆସବା। ଆସବା, ତାର ବୁନକର ବୁନି ବସଲାନ। ମୋର୍ ଲାଇଭରେ ପହଲା ଆନିଛେ, ଦେଖୁନ୍ କେନ୍ତା ଲାଗୁଛେ। ଏଟା ତ ଚଲୁଛେ, ଇହାନି ଇନଷ୍ଟାଗ୍ରାମ ହିରୋ ହିରୋଇନ ମାନେ ହଁ, ବେସ୍, ରିଲ୍ସ ବନଉଛନ୍। ଆର୍ ଇ ଶାଢ଼ୀର ଡିମାଣ୍ଡ ବି ବହୁତ। ବହୁତ ଅଛେ। ବଡି ଦେଖୁନ୍। ଏଟା ତାର ବଡି। ଏକ ନମ୍ବର ଲାଗୁଛେ ପୁରା ଦିଲ୍ଲୀର। 7300। 7300ରେ। ଖାଲି ମାତ୍ର 7300, ହଁ। ବିଶ୍ୱାସ ନା କରନ୍, ଦେଖୁନ୍ କେଡ଼େ କେଡ଼େ ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆପଣମାନେ ବହୁତ ପସନ୍ଦ କରୁଥିବା ରେମଣ୍ଡାର କିଶୋର ମେହେର ଆଜ୍ଞାକର ଘରକେ ଫେର୍ କେ ପହଞ୍ଚି ଗଲିନ। ଆଉ ଆଜିକା ଯେନ୍ କଲେକ୍ସନ ଦେଖାବେ, ଏଇଟା ହେଲା ସ୍ପେଶାଲି ଦଶହରା ଆଉ ଭାଇ ଜୁତିଆର କଲେକ୍ସନ। ଆର୍ ଯେନ୍ ଯେନ୍ ଶାଢ଼ୀ ମାନେ ଦେଖାବେ ଆଜିକା, ଆପଣ ଘିନବାର ମନ ନାଇଁ ଥିଲେ ବି ଘିନବାର ମନ ଲାଗବା। ତ କେନ୍ତା ଶାଢ଼ୀ ଅଛେ, କାଣା ଅଛେ ଆର୍ କେନ୍ତା ପ୍ରାଇସ୍‌ରେ ମିଲୁଛେ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖବେ ରେମଣ୍ଡା ଗାଁ କିଶୋର ମେହେର ଆଜ୍ଞାକର ଘରୁ। ଆଜିର କଲେକ୍ସନ ସବୁ ହ୍ୟୁଜ୍ କଲେକ୍ସନ, ପୁରା ଫ୍ରେଶ୍ ଫ୍ରେଶ୍ କଲେକ୍ସନ ଲଗେଇ ଦେଇଛନ୍। ଭାଇ ଜୁତିଆ ଦଶହରାର ଏକ୍ସକ୍ଲୁସିଭ୍ ସ୍ପେଶାଲ କଲେକ୍ସନ ଦେଖୁନ୍, ଯେନ୍ଟା ମାନେ ଆପଣମାନେ କହେଲି ଭିଡିଓର ଷ୍ଟାର୍ଟିଂରେ, ଘିନବାର ମନ ନାଇଁ ଥିଲେ ବି ଘିନବାର ମନ ଲାଗବା। ଦେଖୁନ୍, ଇଟା ତ ହେଲା ଯେନ୍ ଯେନ୍ଟା ଲଗେଇ ଦେଇଛନ୍। ଆଉ ଆପଣମାନେ ଦେଖୁନ୍, ଆଜିକା କିଛି ଏକ୍ସଟ୍ରା କରାହେଇଛେ, ଆପଣମାନେ ଦେଖିପାରବେ ବୋଲି। ଦେଖୁନ୍, ଗୁଟେ କେତେ ବଢ଼ିଆ ଲାଗୁଛେ, କେନ୍ତା ସପ୍ଟା ଡିଜାଇନର ସବୁ ଶାଢ଼ୀ ମାନେ ଦେଖୁନ୍, ବହୁତ ବଢ଼ିଆ କଲେକ୍ସନ ସଜେଇଛନ୍ ଆଜ୍ଞା। ତ ଯାଉନ୍, କେନ୍ତା ଶାଢ଼ୀ ଅଛେ, କାଣା ଅଛେ, ଆଜ୍ଞାଙ୍କନୁ ପଚରାମା। ତ ଆଜ୍ଞା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଆଡ୍ରେସ କହୁନ୍। ମୋର୍ ନାଁ କିଶୋର ମେହେର, ରେମଣ୍ଡା, କୁଷ୍ଟାପଡ଼ା। ଗାଁଟା ହେଲା ରେମଣ୍ଡା, ଆଉ କୁଷ୍ଟାପଡ଼ାନୁ ଆଜ୍ଞାକର ଘର, ଆଉ ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼। ବରଗଡ଼ନୁ ମାତ୍ର 20 କିଲୋମିଟର, ଆଉ ସମ୍ବଲପୁରରୁ ଆସଲେ 40ରୁ 45 କିଲୋମିଟର ଭିତରେ ପଡ଼ସି। ଆଉ ଯେନ୍ ମାନେ ବିନକା ଭେଡ଼େନ ଆଡ଼ୁ ଆସୁଛନ୍, ଭେଡ଼େନନୁ ମାତ୍ର 10 କିଲୋମିଟର। ଇଟା ହେଲା ରେମଣ୍ଡାର ଲୋକେସନ। ଆପଣମାନେ ଯଦି ଆସୁଛନ୍, ଆଜ୍ଞାକର ଶାଢ଼ୀର ଭିଡିଓ ଯେନ୍ଟା ପସନ୍ଦ କରି ଦେଖିକି ଘିନବାର୍ ଲାଗି ଆଉଛନ୍, ଆଜ୍ଞାକର ଘରକେ ଆସବାର୍ ଲାଗି ଉପରେ ଦିଆଯାଇଥିବା ନମ୍ବରରେ କଲ୍ କରୁନ୍। ଆପଣ ରେମଣ୍ଡା ପହଞ୍ଚି ଗଲେ କି ତ ବ୍ୟାନର ତ ମରା ହେଇଛେ, ଆପଣମାନେ ଜାନି ନା ପାରନ୍ କେନ୍ ଆଡ଼େ ଅଛେ, କାଣା ଅଛେ ଘର ବେଲେ, ଆଜ୍ଞାକର ନମ୍ବରରେ କଲ୍ କରବେ ବେଲେ ଆଜ୍ଞା ନିଜେ ଯିବେ, ରିସିଭ୍ କରି ଆନବେ। ଆଉ ଘରେ ସବୁ ବସିକରି ଆପଣଙ୍କୁ ଦେଖୁନ୍, ଏଟା ବସବାର ସୁବିଧା ବି କରିଛନ୍, ଦେଖିକରି, ବସିକରି ଦେଖିକରି ଘିନି ପାରବେ। ଏଟା ତ ଯେନ୍ ଘରକେ ଆଇବେ, ଯେନ୍ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଉପରେ ଦିଆଯାଇଥିବା ନମ୍ବରରେ ଯେନ୍ ଶାଢ଼ୀ ପସନ୍ଦ ଆଇବା, ସ୍କ୍ରିନସଟ୍ କରବେ, ଆଉ ଉପରେ ଦିଆଯାଇଥିବା ନମ୍ବରରେ ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଆଜ୍ଞା 6ରୁ 7 ଦିନ ଭିତରେ ଆପଣଙ୍କର ନିକେ ଘରକେ ପୁରା ସହି ସଲାମତ ଶାଢ଼ୀଟା ପହଞ୍ଚେଇ ଦେବେ। ତ ଏଇଟା ତ ହେଲା କେନ୍ତି ଶାଢ଼ୀ ଘିନବାର ପ୍ରୋସେସ। ଆଜି କେନ୍ ଭେରାଇଟି ଦେଖମା ଆଜିକା? ଆଜ୍ ତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖାମା, ଦଶହରାର ଖାସ୍ ଖାସ୍ କଲେକ୍ସନ। ଖାସ୍ ଖାସ୍ କଲେକ୍ସନ, ପୁରା ବଛା ବଛା ଶାଢ଼ୀ ମାନେ ଦେଖାମା। ଯେନ୍ଟା ଘିନବାର ମନ ନାଇଁ ଥିଲେ ବି ଘିନବେ। ଆର୍ ଫେର୍ ବି କମ୍ ରୁ ଜହ ତକ୍ ଶାଢ଼ୀ ଟିକେ ଦେଖାମା, କେନ୍ତା ବୋଲେ ଛୋଟ ଛୋଟ ବି ନେବାର ଲୋକ୍ ଥିସନ୍ ତ ନାଇଁ ଦେଖାଲେ ନାଇଁ ହୁଏ। ହଁ, ସବୁ ଦେଖାବାର ପଡ଼ସି ତାର ଲାଗି। ସବୁ ପ୍ରକାର ଦଶହରା କଲେକ୍ସନ ଦେଖାମା। ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରବା, ଦେଖମା। ଠିକ୍, ରେମଣ୍ଡା କିଶୋର ମେହେର ଆଜ୍ଞାକର ଘରନୁ ସମ୍ବଲପୁରୀ ଶାଢ଼ୀ। କମ୍ ରୁ ଜହ ତକ୍ ଯେନ୍ତା ଦିଆଥୁଆ ପିନ୍ଧା କରବାର ଲାଗି ହେନ୍ତା ଦଶହରା ମାସିଆ କଲେକ୍ସନ। ମାସିଆ କଲେକ୍ସନ ଦେଖେଇଦମା। ତାପରେ ବଢ଼ିଆ ବଢ଼ିଆ ସବୁ ଫେର୍ ଦେଖାମା ଯେ। ଏଟା କମ୍ ରୁ ଷ୍ଟାର୍ଟ କରୁଛେଁ। ଏଟା ଧଡ଼ି ବାଲା, 2400ର ମାତ୍ର, ହାଫ୍ ହାଫ୍ ଡିଜାଇନ। 2400ରେ? 2400ରେ double colour, half half design. ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ମାତ୍ର 2400ରେ। ମାତ୍ର 2400ରେ କେତେ ବଢ଼ିଆ ଲାଗୁଛେ କପଡ଼ା ଦେଖୁନ୍। ହାଫ୍ ହାଫ୍ କଲର ଦେଖୁନ୍। ଏଟା ଡିଜାଇନଟା ସମାନ ଅଛେ। ସମାନ ଅଛେ। ଏଟା ଗୋଟେ ଦେଖୁନ୍, 2600ରେ। ଶାଗୁଆ ଧଡ଼ି। ଶାଗୁଆ ଧଡ଼ି, ଫେର୍ କେନ୍ତା ଶାଗୁଆ ଆଞ୍ଚଲ। ଶାଗୁଆ ଆଞ୍ଚଲ, ଆର୍ ସବୁଆଡ଼େ ଡିଜାଇନ ଅଛେ। ଏଟା ତାର ଆଞ୍ଚଲ ଦେଖାଲୁ, ଆର୍ ଏଟା ତାର ବଡି। ମାତ୍ର 2400। 2600 ଏଟା, ଏଟା 2600, ଏଟା 2600। ତାରପରେ ଆର୍ ଟିକେ ଅଛେ 2700ର। ମେହେନ୍ଦି ଧଡ଼ି। ମେହେନ୍ଦି ଧଡ଼ି। ଆଉ ରେଡ୍ କଲର ବଡି। ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି, ଏଟା ଦେଖୁନ୍, 2700 ବଢ଼ିଆ ଅଛେ ଶାଢ଼ୀ। ମାତ୍ର 2700 ଦେଖୁନ୍, ଏକ ନମ୍ବର ଅଛେ ଶାଢ଼ୀ। ଏଟା ଗୋଟେ ଦେଖୁନ୍, 2900। ସବୁ ନୂଆ ନୂଆଟା ଏଥର ଅଛି, ସବୁ ପୁରା ନୂଆ ନୂଆଟା। କେନ୍ଟା କି ତାର ମାନେ ଆଘର ଥର ଦେଖବାରଟା, ଏଟା ପୁରା ନୂଆ ଦେଖ। ପୁରା ଫ୍ରେଶ କଲେକ୍ସନ। Fresh collection. ପୁରା ସବୁ ଫ୍ରେଶ କଲେକ୍ସନ। ଦଶହରା ମାସର ଫ୍ରେଶ କଲେକ୍ସନ। ଦେଖ, 2900। 2900 ଟଙ୍କା ମାତ୍ର। ଏଟା ଗୋଟେ ଫେର୍ ଦେଖୁନ୍, ଚଉଡ଼ା ବର୍ଡର ଯେନ୍ ସେ ବଡ଼ ଧଡ଼ିର ଘିନୁଥିଲେ, ଏଟା ଚଉଡ଼ା ବର୍ଡର, ମାତ୍ର 2800। 2800 ଟଙ୍କାରେ ଡବଲ ଧଡ଼ି। 2800 ଡବଲ ଧଡ଼ି, ଚଉଡ଼ା ବର୍ଡର ଦେଖୁନ୍, ତାର ଆଞ୍ଚଲ, ଆଞ୍ଚଲ ବି ସଲିଡ ଅଛେ। ସପ୍ଟା ଗୋଟେ ଗୋଟେ ଫେର୍ ଅଛି। ସପ୍ଟା ଗୋଟେ ଗୋଟେ ବି ଅଛେ, ତାର ଡିଜାଇନ ଦେଖୁନ୍। ସେ 6000, 5000 ଶାଢ଼ୀ ଭାଇ ଦିଶେ। ବାକି ଦିଶେ। ମାତ୍ର 2800। 2800 ଟଙ୍କାରେ ଦେଖୁନ୍। ଯେ ବି ଦେଖବା ପହଲା ଥର ଏଟା ନେଇ ଯିବା, ନୂଆ ଆଇଛେ, ସରି ଯିବା ଜଲଦି। ସାଙ୍ଗେ ସାଙ୍ଗେ ଦେଖୁନ୍ ସାରି ପହଲା ବୁକ୍ ହେଇଯିବା। ଆର୍ ଜଲଦି ଏଟା କରୁନ୍। ଏଟା ଗୋଟେ ତାର ଆଉ ଗୋଟେ କଲର, ତାର ନା 2900ର। ହଁ। 2900ର ଏଟା। ଦେଖେଇଥିଲୁ ତାର ଆଘର ଥର। ଆଉ ଗୋଟେ କଲର ଏଟା। କଲର ଏଟା। ଏଟା ବି ଦେଖୁନ୍ ଗୋଟେ 2900, ଏଟା ଗୋଟେ ଅଲଗା ଅଛେ। ନୂଆ ଟାଇପର ଡିଜାଇନ। ନୂଆ ଟାଇପର ଅଛେ ଗୁଟେ। ପର୍ପଲ ଆଉ ଗୁଟେ ଲାଇନ ଲାଇନ ଗୁଟେ ଡିଜାଇନ ଅଛେ, ଏଟା ତାର ଆଞ୍ଚଲ। ଏଟା ତାର ବଡି। ବଡିଟା ଦେଖୁନ୍, ଜୋରଦାର। 2900। 2900 ଟଙ୍କା ଦେଖୁନ୍। ଆଜକା ଆଜ୍ଞା ଯେନ୍ କଲେକ୍ସନ କହୁଛନ୍, ପୁରା ବେଷ୍ଟ ବେଷ୍ଟ, ପୁରା ବଛା ବଛା କଲେକ୍ସନ, ପୁରା ଛାଟି ଛାଟି ଅନା ହେଇଛେ, ଆର୍ ଏକଦମ ଯେ ବି ଦେଖବା ପୁରା ଲୋଭେ ହେଇଯିବା, ହେନ୍ତା ଅଛେ। ଦେଖୁନ୍, ବେଲୁନ ଶାଢ଼ୀ ଏଟା। ବେଲୁନ ଶାଢ଼ୀ, ଏଟା 3000 ଟଙ୍କା ପଡୁଛେ ତାର ଆଞ୍ଚଲ। ଆର୍ ଏଟା ତାର ବଡି। ସଫା କାମର ବେଲୁନ। କେତେ ସଫା ଅଛେ ଦେଖୁନ୍, ପୁରା କ୍ଲିୟର କ୍ଲିୟର ଦିଶୁଛେ, 3000। 3000 ଟଙ୍କା। ଏଟା ଗୋଟେ ଦେଖୁନ୍, 3600। କେତେ ବେଷ୍ଟ ଲାଗୁଛେ ତାର ଡିଜାଇନ, କଲର କମ୍ବିନେସନ କେନ୍ତା ଅଛେ ଦେଖୁନ୍। ମେହେନ୍ଦି ଛାପର ଡିଜାଇନ। ମେହେନ୍ଦି ଛାପର ଡିଜାଇନ ଅଛେ, ପର୍ପଲ କଲର ଅଛେ। ଏଟା ତାର ଆଞ୍ଚଲ। ଆଞ୍ଚଲ ତ ପୁରା ହେଇଛେ, ପୁରା ସେ 5000 ଟି ଆଞ୍ଚଲ। ଏଟା ଫେର ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଥାଇକରି? ବ୍ଲାଉଜ ପିସ୍ ଥାଇକରି। କେତେ ଟଙ୍କା ଏଟା? 3600। 3600 ଟଙ୍କା ଦେଖୁନ୍, ୱିଥ୍ ବ୍ଲାଉଜ ପିସ୍। କେନ୍ତା ସାଇନିଂ ମାରୁଛେ ଶାଢ଼ୀ ଦେଖୁନ୍। ସାଇନିଂ ଆଉଛେ ଦେଖୁନ୍, ମାତ୍ର 3600 ଟଙ୍କାରେ ଆପଣ ଘିନି ପାରବେ। ଘିନି ପାରବେ। ଏଟା ତାର ଆର୍ ଜହନା ଫାଡ଼ନ, ହେନ୍ତାଟା ଏଟା ତାର କଲର। କଲର ଅପସନ ଏଟା। ଯାହାକି ଯେନ୍ କଲର ଦରକାର, ସ୍କ୍ରିନଶଟ କରୁନ୍। ସେ 3600। ସ୍କ୍ରିନଶଟ କରୁନ୍, ଏଟା ଏତି ବି ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଅଛେ, ବ୍ଲାଉଜ ପିସ୍ ଅଛେ। ହଁ। ଏଟା ବି ତାର ଗୁଟେ କଲର ମୁଇଁ ପକେଇ ଦଉଛେ, ଯେ ଯୁଡ଼େ ତିନିଟା ମାଗସନ୍ ବି ତାକର ଲାଗି ଅଛେ, ତାକର ଲାଗି ଏଟା 2900। 2900 ଟଙ୍କା। ଦେଖୁନ୍, 2900। ବ୍ଲାଉଜ ପିସ୍ ଅଛେ। ଏଇ ସବୁଥି ବ୍ଲାଉଜ ପିସ୍ ଅଛେ। ସବୁଥି ବ୍ଲାଉଜ ପିସ୍ ଅଛେ। ଖାଲି ବ୍ଲାଉଜ ପିସ୍ ବାଲା ଦେଖାମା। ଦେଖୁନ୍, ଏଟା 2900 କହିଦେଲେ, ଏଟା ବି 3600। 3600, ହେ? ହଁ। ଏଟା ବି 3600। ଏଟା ବି 3600 ଟଙ୍କା। କଲର ମାନେ ଅଲଗା ଅଲଗା ଅଛେ। ଯେ ଯୁଡ଼େ ତିନିଟା ଚାରଟା ମାଗଲେ ବି ଦେଇ ପାରମା, ପୁରା ଏନ୍ତା ଅଛେ। ଏନ୍ତା ଅଛେ। ଦେଖୁନ୍, ଯାହାକେ ଯେନ୍ କଲର ଭଲ ଲାଗବା। 3600 ର। ଏଟା ଗୁଟେ ବାହାର କରେ, 3D। ଏଟା ଗୁଟେ ଦେଖୁନ୍, 3D colour, half half design. ହଁ, ହାଫ ହାଫ ରେ ଅଛେ, 3D design. 3800 ଟଙ୍କା। ବାପରେ, କ୍ୱାଲିଟି କେନ୍ତା ଲାଗୁଛେ ଦେଖୁନ୍, ଏଟା ପୁରା ସଫା ପିନ୍ଧଲେ କେନ୍ତା ଲାଗବା। ଆଉ ତାର ଆଞ୍ଚଲ ବି ଏଟା ଦେଖମା, ଏନ୍ତା ହେବା। ଏଟା ତାର ଆଞ୍ଚଲ ବି ଦେଖେଇ ଦେମା, ବ୍ଲାଉଜ ପିସ୍ ବି ଅଛେ। ହାଫ ହାଫ ରେ ଅଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ହେଲା ତାର ଆଞ୍ଚଲ। ଏଟା ତାର ଆଞ୍ଚଲ, ବ୍ଲାଉଜ ପିସ୍ ଅଛେ ଏଥି ବି। ବ୍ଲାଉଜ ପିସ୍ ବି ଅଛେ ଏଥି ଦେଖୁନ୍। 3800। ଆଉ ବଡି ଦେଖୁନ୍, ମାତ୍ର 3800 ଟଙ୍କା। 3800, ବ୍ଲାଉଜ ପିସ୍ ଅଛେ। କ୍ୱାଲିଟି ଅଛେ ଦେଖୁନ୍, ବ୍ଲାଉଜ ପିସ୍ ଥାଇକରି 3800, ହାଫ ହାଫ ଡିଜାଇନ ରେ ଦେଖୁନ୍। ଏଟା ଗୋଟେ ଦେଖୁନ୍। ଯେନ୍ଟା ପୁରା ଅଫିସ ଯିବା। ଅଫିସ ଯିବାଟା ଏଟା ଯେନ୍ ଥର ଆସି ସେଥର ସେ ଡବଲ ଟ୍ରିପଲ ମାଗସନ୍, ଯେ ନାଇଁ ଥିଲେ ଆମକୁ କେତେ କମେଣ୍ଟ। ଏଥର କଲା ଧଡ଼ି ରେ ହେଇଛେ। କଲା ଧଡ଼ି ରେ ଅଛେ। ଏ ଦେଖୁନ୍, ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଅଫିସିଆଲ ଶାଢ଼ୀ। ଅଫିସିଆଲ ଶାଢ଼ୀ ପୁରା, ସେ ପୁରା ଦାମକିଆ ଶାଢ଼ୀ ବି ତାର ଅଛେ। ଏଟା ତାର ବଡି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ଅଫିସିଆଲ ଶାଢ଼ୀ, ଅଫିସ ପାତି ଯିବାର ଲାଗି ସମ୍ବଲପୁରୀ ଶାଢ଼ୀ ବେଷ୍ଟ ରହେବା ଦେଖୁନ୍, ମାତ୍ର 4300 ଟଙ୍କାରେ ଘିନି ପାରବେ। ଏଟା ଗୋଟେ ନୂଆ ଅଛେ, ଅଫିସ ପାତି ଯିବାର ନା ତ ଆର୍ ବେଟର, ତାର ମାନେ ପୁରା ସେ ବଡ଼ ବଡ଼ ଲୋକିଆ ମାନେ ମାଗସନ୍ ଏନ୍ତା ପ୍ଲେନ୍ ଡିଜାଇନ। ଏଟା ଗୋଟେ ଦେଖୁନ୍ ଆଇଛେ। ପେପର ବର୍ଡର ଡିଜାଇନ, ଧଡ଼ି ବାଲା। ଧଡ଼ି ବାଲା, ଫେର୍ ପ୍ଲେନ୍ ଡିଜାଇନ, ତଲେ ବର୍ଡର ଖାଲି। ତଲେ ବର୍ଡର। ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। କେତେ ବଢ଼ିଆ ଆଞ୍ଚଲ ବି ପଡ଼ିଛେ, ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। ଏଟା ତାର ବଡି। ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। 4300। ମାତ୍ର 4300। ମାତ୍ର 4300। ତାରପରେ ଦେଖମା। ତାରପରେ ଆସ ଆସ ଅତକାର 4400 ବାଲା ଗୁଟା ତ ଦେଖମା। ଦେଖୁନ୍, ଏଟା ସେ ପାର୍କ ଡିଜାଇନ। ପାର୍କ। ଯେନ୍ତା ପାର୍କ ମାନକେ ଗଛ ମାନେ ହେଇଥିସି, ଯେନ୍ତା ହେଇଥିସି ସଜେଇଥିସନ୍, ହେନ୍ତା ଅଛେ ଏଟା। ଏଟା ତାର ଆଞ୍ଚଲ। ଏଟା ତାର ବଡି। ବଡି। ବ୍ଲାଉଜ ପିସ୍ ଅଛେ। ଏଟା ଡେବ୍ରିଗଡ଼ ପାର୍କ। ଡେବ୍ରିଗଡ଼ ପାର୍କ। 4400। 4400 ଟଙ୍କା ଦେଖୁନ୍, କେତେ ବଢ଼ିଆ ଅଛି, କେତେ ବଢ଼ିଆ ଲାଗୁଛେ। ଦେଖୁନ୍। ଏଟା ଗୋଟେ ଦେଖୁନ୍, 4200 ର ଡିଜାଇନ ଆସିଗଲା। ସବୁ ବଢ଼ିଆ ବଢ଼ିଆ କଲେକ୍ସନ। ଡବଲ ଧଡ଼ିରେ ଯେନ୍ ଡିଜାଇନ ଅଛି, ହେ ଡିଜାଇନ ଅଛି। ଏଟା ଡିଜାଇନ ଅଛି। ଆଞ୍ଚଲ ବି ହେଟା ଅଛି। ଅଛି, ଏଟା ଆଞ୍ଚଲ। ଖାଲି ଡବଲ ଧଡ଼ି ନା, ନା ତ ଏଟା 6000। 6000। ବାକି ଏଟା ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ, ବ୍ଲୁ ଧଡ଼ି ପିସ୍ ବି ଅଛେ। ଏଟା ତାର ଆଞ୍ଚଲ। ଏଟା ତାର ଆଞ୍ଚଲ, ଉଲ୍ଟି କରି ଦେଖିଥିଲେ, 4200। 4200 ଟଙ୍କା ଦେଖୁନ୍, ଏକ ନମ୍ବର ଅଛି ଶାଢ଼ୀଟା। ଏ ଡବଲ ଧଡ଼ି ହେଲା 6000 ଉପରେ। 6000 ଉପରେ ହେତା, ହେନ୍ତା କିସମରେ ଅଛେ। ଏଟା ଅଛେ 4400। ଚକ୍ର ଚକ୍ର ଡିଜାଇନ ଅଛି। ଚକ୍ର ଡିଜାଇନ। ଭରି ଭରି କାମ। ଛୋଟ ଛୋଟ ଧଡ଼ି ମାଗସନ୍ ବହୁତ ଲୋକ, ଖାଲି ବଡ଼ ଧଡ଼ି କାଇଁ ପିନ୍ଧବୁ କାଇଁ ବୋଲସନ୍, ଆର୍ ଛୋଟ ଧଡ଼ିର ବି ବହୁତ ଦେଖୁଛେ। ଛୋଟ ଧଡ଼ିର ଦେଖୁନ୍। ଦେଖୁନ୍, ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡିରେ ଦେଖୁନ୍, ଜୋରଦାର ଲାଗୁଛେ। ବ୍ଲାଉଜ ପିସ୍ ଅଛେ, 4400। ବ୍ଲାଉଜ ପିସ୍ ଥାଇକି 4400 ଟଙ୍କା। 4400। ଆଜ୍ ତ ବେଷ୍ଟ ବେଷ୍ଟ କଲେକ୍ସନ। ପୁରା ସଲିଡ ବା, ପୁରା ବତରେ ବତରେ ଅଛେ, ଜହ ଦାମ ନାଇଁ କି କମ ଦାମ ବି ନାଇଁ, ସଲିଡଟା ଅଛେ। ପୁରା ଯେ ବି ଘିନବା ଖୁଶ ହେଇଯିବ। ସବୁ ଖୁଶ। 5000 ଭିତରେ ଦେଖୁ ତ, 5000 ଭିତରେ ଦେଖୁ ତ ବୋଲଥିସନ୍। ଏଇଟା ଦେଖୁନ୍, ତାକର ଲାଗି। ଖାଲି 4400 ଏଇଟା। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ, ଏଇଟା ତାର ବଡି। ହାତୀ ସବାରି, ଏଇଟା ହାତୀ ସବାରି, ଘୋଡ଼ା ସବାରି, ଏଇଟା ଘୋଡ଼ା ସବାରି। ଘୋଡ଼ା ସବାରି। 4400। 4400 ଟଙ୍କା। ବ୍ଲାଉଜ ପିସ୍ ଅଛେ। ଏଥି ବି ଗଜ ମାନେ ଅଛେ। 4400 ରେ ବ୍ଲାଉଜ ପିସ୍ ଅଛେ। 4400 ରେ ବ୍ଲାଉଜ ପିସ୍ ଥାଇକିରି ଦେଖୁନ୍। ଏଟା ବି ପୁରା ବଢ଼ିଆ ଡିଜାଇନଟେ ଏନ୍ତା ଅଛେ। ଏଟାର କଲର ଏଟା। କଲର ଅଲଗା, ହଁ। 4400। 4400। ଯାହାକି ଯେନ୍ କଲର ଦରକାର, ସ୍କ୍ରିନଶଟ କରିକି ଉପରେ ଦିଆଯାଇଥିବା ନମ୍ବର ପର। ଏଟା ଗୁଟେ ଆସିଗଲା ରାମା ଗ୍ରୀନ କଲରରେ ଛୋଟ ଧଡ଼ି, ବ୍ଲୁ ଧଡ଼ି, ପୁରା ଏଟା ତ ଚମକୁଛେ। 6000 ହେଇଥିବା। 6000 ବି ନାଇଁ, 49 ଅଛେ। ମାତ୍ର? ମାତ୍ର 49 ଅଛେ, ଫେର୍ ଆଞ୍ଚଲ ବି ଦେଖୁନ୍। 5000 ବି ନାଇଁ ପାଲା, ଦେଖୁନ୍ ତାର ଆଞ୍ଚଲ। ବ୍ଲାଉଜ ପିସ୍ ସବୁ ଖାଲି କହି ଦେସି, ଖାଲି ଦେଖେଇ ଦେସି। ବି ବ୍ଲାଉଜ ପିସ୍ ଥାଇ କରି? ବ୍ଲାଉଜ ପିସ୍ ଥାଇ କରି। 4900। 4900। ମାତ୍ର ଦେଖୁନ୍, ବିଶ୍ୱାସ ନାଇଁ କରନ୍, ଦେଖୁନ୍, ରାମା ଗ୍ରୀନ ଲାଗୁଛେ ଶାଢ଼ୀଟା ପୁରା କେତେ ବଢ଼ିଆ ଲାଗୁଛେ ଦେଖୁନ୍। 7-8000 ଟଙ୍କା ଶାଢ଼ୀ। ଶାଢ଼ୀ ବାଗି ଡିଜାଇନ ହେଇଛେ, ପୁରା ସବୁଟା ମିଲେଇ କରି ଦେଖଲା। 4900। ମାତ୍ର 4900, ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ରାମା ଗ୍ରୀନ ଗୋଟେ ଦେଖୁନ୍। ଆରେ ଥର ନେଇ ଯାଇଥିଲେ, ତିନ୍ ଲୋକ୍ ଆଇଥିଲେ ଯେ ଦୁଇ ଲୋକ୍ ଏ ଶାଢ଼ୀକେ ପସନ୍ଦ କଲେ। ଆମେ ଜଣେକେ ଦେଲୁ ଯେ ଆଘ ଧରିଥିଲା। ହଁ। ଇଟା ତାର ମାନେ ଦେଖ ଛୋଟ ମାଛ ଧଡ଼ି, ପ୍ଲେନ୍ ଡିଜାଇନ। ବଢ଼ିଆ ଲାଗୁଛେ ଦେଖୁନ୍, ଯେ ଆଘ ଧରିଥିଲା ସେ ପାଇଲା। ସେ ପାଇଲା। ଏଟା ଗଛ ତଲେ ତଲେ ହରିଣ। ଗଛ ତଲେ ତଲେ ସେ ହରିଣ। କେତେ? 5000। 5000 ଟଙ୍କାରେ ଧଡ଼ି ବାଲା ଫେର୍ ମାଛ ଧଡ଼ି ବାଲା। ଏକ ନମ୍ବର ଅଛେ। ଦେଖୁନ୍, ବହୁତ ହେଭି କାମ ହେଇଛେ। ଏଟା ଯେ ଥାନରେ ଯେନ୍ ଅଛି ଡିଜାଇନ, ହେ ଡିଜାଇନ, ହେ ଡିଜାଇନ, ହେ ଡିଜାଇନ। ଧଡ଼ି ବାଲା ଥାଇକରି 5000 ଟଙ୍କା। ଇଟା ଗୁଟେ ଏଥର ନୂଆ ଆଇଛେ, ବହୁତ ବଢ଼ିଆ ଡିଜାଇନଟେ। ଆର୍ ଚଲୁଛେ ବି ଏନ୍ତା। ଚଲୁଛେ ବି ଇଟା। ଇଟା ଦେଖୁନ୍ ପାଟ ଧଡ଼ି, ଯେନ୍ଟା କି ସିଲ୍କ ବର୍ଡର। ସିଲ୍କ ବର୍ଡର ପାଟ ଧଡ଼ିରେ 5000 ଟଙ୍କା ପାଇଯିବେ, ବ୍ଲାଉଜ ପିସ୍ ବି ଅଛେ। ହଁ। ଏଟା ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ତାର ଡିଜାଇନଟା ଦେଖୁନ୍, କେତେ ପ୍ଲେନ୍ ଡିଜାଇନ ହେଇକରି କେନ୍ତା ଲାଗୁଛେ, ପୁରା ସ୍ମୁଥ ଲାଗୁଛେ। ପୁରା ସ୍ମୁଥ ଲାଗୁଛେ, ପାଟ ଧଡ଼ି ଦେଖେଇ ଦଉଛେ। 5000। ମାତ୍ର 5000 ଟଙ୍କା। ଇଟା ବି ଗୁଟେ ଦେଖୁନ୍। 5000। ଇଟା ସେ ଦେଖେଇଥିଲି ଯେନ୍ ଆଗରୁ, ଗଛ ତଲେ ତଲେ ହରିଣ ବୋଲିକରି ହେନ୍ତା ଅଛେ। ଇଟା ବି ଦେଖୁନ୍, 5000। କଲର ଏଟା। କଲର ଅଲଗା। ପର୍ପଲ କଲର ଏଟା। ଇଟା ତାର ପର୍ପଲ କଲର। ଆଞ୍ଚଲ ଅଲଗା ଅଛେ ଏଟା, ଗଛ ତଲେ ତଲେ ହରିଣ। ଇଟା ଗୁଟେ ଅଲଗା ଆଞ୍ଚଲଟା, ଭଲ ଲାଗୁଛେ ଆଞ୍ଚଲ ବି। ପୁରା ସେ ବୈନିକାର ଶାଢ଼ୀ ମିତାଲ ଆଞ୍ଚଲ ଅଛେ। ଇଟା ଦେଖୁନ୍ ତାର ବଡିଟା ଦେଖୁନ୍। 5000। 5000 ଟଙ୍କାରେ ଦେଖୁନ୍। ଇଟା ବି ଗୁଟେ ଦେଖୁନ୍। ପେରେ ପେରେ ଡିଜାଇନରେ। ପେରେ ପେରେ ଡିଜାଇନ। ଇଟା ବି 5000 ପଡୁଛେ। ଲେକିନ୍ ଏକ ନମ୍ବର। ଆସୁନ୍ ସାର୍, ସରି ଯାଏସି ଇ ଶାଢ଼ୀ। ଦୁଇ ପିସ୍ ହାତରେ ଆର ଥର ସରିଗଲା, ଫେର୍ ଆଇଛେ ଏଇଥର। ଏଟା ତାର ଆଞ୍ଚଲ। ଆଞ୍ଚଲ। ବୁନକର ଦେଇ ନା ପାରବା। ଦେଇ ନା ପାରବାର, ଏତ୍କି ମାଗୁଛେ କି ଦେଇ ନା ପାରବାର। ଏଇଟା ତାର ବଡି। ବ୍ଲାଉଜ ପିସ୍ ଅଛେ 5000। ପେରେ ପେରେ ଡିଜାଇନରେ ଦେଖୁନ୍, ଲାଇଟ୍ କଲର ଆଉ ରେଡ୍ କଲରର। ସବୁ। 5000 ଟଙ୍କାରେ। ଧଡ଼ି ବାଲା ବ୍ଲାଉଜ ପିସ୍, ବିନା ବ୍ଲାଉଜ ପିସ୍ ଦେଖାଲୁ। ତାରପରେ ପ୍ଲେନ୍ ଧଡ଼ି, ତାର ମାନେ ପେପର ଧଡ଼ି। ପେପର ଧଡ଼ି ଦେଖୁନ୍। କ୍ୱାଲିଟି ଜିନିଷ ମାନେ ଦେଖାମା, ଏଟା ବି ପୁରା ସଫା ସଫା। ପୁରା ନୂଆ ଆଏଲାଟା। ବାଛଲାଟା ମାନେ ଦେଖାମା, ପୁରା ବଛା ବଛା ଡିଜାଇନ ଦେଖାମା। ଆସି ରେଙ୍ଗ ମୁଜି ନେଲେ ବି ନେଲେ ବି ଚଲବା, ହେନ୍ତାଟା ଅଛେ। କେ ବାଉନି ନା। ଏଟା ତାର ଆଞ୍ଚଲ। ଏକ ନମ୍ବର। ବ୍ଲାଉଜ ପିସ୍ ଅଛେ। ଏଟା ତାର ବଡି। ବଡି ଦେଖୁନ୍, ନୂଆ ଡିଜାଇନରେ ଅଛେ। ପୁରା ନୂଆ ଡିଜାଇନ ଅଛେ। ବଢ଼ିଆ ଲାଗୁଛେ। 3100 ମାତ୍ର। କଲର ବି ନୂଆ କଲର ଅଛେ, 3100 ଟଙ୍କା। 3100। ତାରପରେ ସେ ଚେନ୍ ବାଲା। ଚେନ୍ ବାଲା। ଏଟା ସବୁଦିନ ଏଟା ପୁରା ଲଗାନି ମିତାଲ ଅର୍ଡର ହଉଛେ ଲୋକକୁ। ଏଇଟା କେ? ଆନୁନ୍ ସାର୍, ଚାରଟା ପାଞ୍ଚଟା ଆନଲେ ବି ନା ପୁରୁଛେ, ନେଇ ଯାଉଛେ। ଏଟା ତାର ଆଞ୍ଚଲ। ଆଞ୍ଚଲ। ଦାମ ଯେ ଜାନିକରି ପୁରା ଏକ ନମ୍ବର। ଏକ ନମ୍ବର ଅଛେ। ଏଟା ତାର ବଡି। ବଡିରେ ଦେଖୁନ୍ ପୁରା। 3100। 3100 ଟଙ୍କା। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଥାଇ କରି ଦେଖୁନ୍। ଏଟା ଗୋଟେ ଏଇଥର ବି ନୂଆ ଅଛେ। ଫେର୍ ଧଡ଼ି ବାଲା ସେ ବଜା ଗଜା। ବଜା ଗଜା ସବୁ। ପୁରା ଦଶହରା ମାସିଆ, ପୁରା ଦଶହରା ମାସ ବଜା ଯେନ୍ ବାଜୁଛେ। ଏଟା ତାର ଆମର ସମଲେଇ ଗୁଡ଼ି ବାଇଲାନ ବି। ବାଜଲାଟା, ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଞ୍ଚଲରେ ବି ଦେଖୁନ୍, ପୁରା କେଡ଼େ ବଢ଼ିଆ। ନାଚୁଛନ୍ ପୁରା। ଇଆଡ଼େ ବଜା ବଜଉଛନ୍, ଇଆଡ଼େ ନାଚୁଛନ୍। ସମ୍ବଲପୁରୀ ଡ୍ୟାନ୍ସ ହଉଛେ। ସମ୍ବଲପୁରୀ ଡାନ୍ସ। ଏଟା ଅଛେ ତାର ବଡିଟା ଦେଖୁନ୍। ବଡି। ଟେରାକୋଟା। 3200, ବ୍ଲାଉଜ ପିସ୍ ଅଛେ। 3200 ଦେଖୁନ୍, କେନ୍ତା ଚମକୁଛେ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ଥାଇକରି ମାତ୍ର 3200 ଟଙ୍କା, ବଜା ଗଜା ଦଶହରା ମାସର ଶାଢ଼ୀ। ଏଟା ଗୋଟେ ଦେଖୁନ୍, ସେ ଧଡ଼ିରେ ଯେନ୍ ଉଚାଲ ଧଡ଼ି ହେତି ସେ ହେନ୍ତାଟା ଅଛେ। ସେ ଖାଲି ସିଲ୍କ ବର୍ଡର ନା, ସିଲ୍କ ବର୍ଡର ନାଇନ। ବାକି ନା ତ ଏଟା 3500 ଟଙ୍କା ଖାଲି। ଏଟା ଦେଖୁନ୍ ତାର ଆଞ୍ଚଲ, ଏଟା ତାର ଆଞ୍ଚଲ ବି ସଲିଡ୍ ଅଛେ। ସିଲ୍କ ବର୍ଡର ହେଲେ 6000। 6000। ଏଟା ଖାଲି 3500। ଖାଲି 3500ରେ ଏଟା ନଉଛନ୍। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନ ଯେ ଏକ ନମ୍ବର ଲାଗୁଛେ। ଏଟା ଗୁଟେ ପିସ୍ ଦେଖେଇଦେମି, ଆର୍ ବାକିଟା ପକେଇଦେମି। ଏଟା ତ ସବୁଦିନ ଚାଲୁ ହେ। ସେ ହରିଣର ଯେନ୍ ତାର ପ୍ଲେନ୍ ଶାଢ଼ୀ, ଏଟା ପେପର ବର୍ଡରର, ଏଟା ପେପର ବର୍ଡରର, ଗଛ ତଲେ ତଲେ ହରିଣ ଯେନ୍ ଏଟା। ଏଟା ତାର ଆଞ୍ଚଲରେ। ଆଞ୍ଚଲ, ବ୍ଲାଉଜ ପିସ୍ ଅଛେ। ଆର୍ ଏଟା ତାର ବଡି। ବଡିଟା ଦେଖୁନ୍। 3800। 3800 ଟଙ୍କା, ଏକ ନମ୍ବର ଅଛେ। ଏଟା ତାର କଲର ଅପସନ, ଅଲଗା ଅଲଗା କଲର ମାନେ ଅଛେ। ସେଟା ରାମା ଗ୍ରୀନ କଲର ଅଛେ, 3800। 3800 ଟଙ୍କା। ଦେଖୁନ୍, ଯାହାକେ ଯେନ୍ କଲର ଦରକାର। ଏଟା ଗୋଟେ ଦେଖୁନ୍, ସୁମତି କଲର। 3800। 3800 ଟଙ୍କା, ଦେଖୁନ୍, ସୁମତି କଲର। କେତେ ବଢ଼ିଆ ବଢ଼ିଆ କଲର ମାନେ ହେଇଛେ ଦେଖୁନ୍। ଏଟା ଆସଲା ତାପରେ ବ୍ଲୁ କଲରରେ, ସେହି ଡିଜାଇନ ହେ, 3800। 3800 ଟଙ୍କା, ଦେଖୁନ୍। ଏଟା ଆସଲା କଲସ। କଲସର ଗୋଟା ଦୁହାବା, ହେନ୍ତା ଗୋଟେ ଦେଖେଇଦେମି, ପକେଇଦେମି। ଭଲ୍ ଭଲ୍ ଆଇଟମ ମାନେ ଅଛେ, କଲର ମାନେ ଏଟା ପୁରା ଦବ୍ କରୁଛେ, ପୁରା ଦବା ଦବ୍ ପୁରା। କେନ୍ତା ଲାଗୁଛେ ଦେଖୁନ୍, 4000 ଟଙ୍କାରେ କେତେ ଷ୍ଟାଣ୍ଡାର୍ଡ କଲର ମାନେ। ଷ୍ଟାଣ୍ଡାର୍ଡ କଲର। ଏ ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲ ଏଟା। ଆର୍ ତାର ଏଇଟା ବଡି। ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍ ବଡିଟା। ପୁରା ଷ୍ଟାଣ୍ଡାର୍ଡ କଲର ବେଲି। ହାତୀ କଲସ ଯେନ୍ତା ବଲସନ୍, ହାତୀ କଲସ। ତାର ଉପରେ କଲସ। 4000। 4000 ଟଙ୍କା। ଏଟା ବି ତାର କଲର ଅପସନ। Colour option, baby ପିଙ୍କରେ। 4000। 4000 ଟଙ୍କା ଦେଖୁନ୍, ପିଙ୍କ କଲରରେ। ଏଟା ଗୋଟେ କଫି କଲର। 4000। ଏଟା ହରିଣ, ତଲଟା ହାତୀ, ଏଟା ବି ହରିଣ। ହରିଣ, କଲସ ଅଛେ। 4000 ଟଙ୍କା। ଏଟା ଗୋଟେ ନୂଆ ଆଇଛେ, ଭଲ୍ ଡିଜାଇନଟେ, ଭଲ୍ କପଡ଼ା ବି ଅଛେ, ପୁରା ଷ୍ଟାଣ୍ଡାର୍ଡ କପଡ଼ା ଅଛେ, କେତେ ବେଷ୍ଟ ଲାଗୁଛେ। ଏ ଦେଖୁନ୍, ଏଟା ତାର ପୁରା ପାଖା ପାଖା କାମ। ପାଖା ପାଖା କପଡ଼ା କିନି ପୁରା 120 ନୁ ଆର୍ ଫାଇନ୍ ସୂତା, 120 ନୁ। 120 ନୁ ଜିତି ଯିବା। ଜିତି ଯିବା। ଏଟା ତାର ବଡି ଦେଖି ଗଲା, ତାର ଆଞ୍ଚଲ ବି ଦେଖେଇଦେମା। ଏଟା ତାର ଆଞ୍ଚଲ। ଏଟା ତାର ଆଞ୍ଚଲ ଦେଖମା। 4000 ପଡୁଛେ, କେନ୍ତା ବଢ଼ିଆ ଆଞ୍ଚଲଟେ ପଡୁଛେ ଦେଖୁନ୍। ପୁରା ନୂଆ ଆଞ୍ଚଲ ଦେଖୁନ୍। ବଡି ତ ଦେଖେଇଥିଲି, ଆଞ୍ଚଲଟା ଦେଖେଇ ଦଉଛେ ହେଟା। ଟିକେ ମିଷ୍ଟେକ୍ ଚଉଥା ଅଛି ତ ଆମେ ପଛେ ଚଉଥମା ନ। 4000, ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଥାଇ। ତାରପରେ ଦେଖମା। ତାରପରେ ବି ଏନ୍ତା ଥାନ ଗୁଟେ ଅଛେ। ପେପର ବର୍ଡରର। ପେପର ବର୍ଡରର। ଏଇଟା ସବୁଥିରୁ ଦାମକିଆ। ସବୁଥିରୁ ଦାମକିଆ, 4000। 4000। ଥାନ ଉପରେ ନୁ ଏଟା ସଲିଡ ଥାନ ହେ। ସଲିଡ ଥାନ, କ୍ୱାଲିଟି ବାଲା। କ୍ୱାଲିଟି ବାଲା। ଏଟା ତାର ଆଞ୍ଚଲ। ଆଞ୍ଚଲ ବି ସବକନ ଦୁସରା ଲାଗୁଛେ। ଦୁସରା ଲାଗୁଛେ, ବ୍ଲାଉଜ ପିସ୍ ବି ଅଛେ। ଆର୍ ଏଟା ତାର ବଡି। ବଡିରେ ଦେଖୁନ୍, ଜୋରଦାର କଲେକ୍ସନ ପୁରା। ପୁରା ସଫାଟା ଯେନ୍ଟା କହସନ୍, 4000। 4000 ଟଙ୍କା। 4000 ଟଙ୍କା ପଡୁଛେ। କେତେ ବଢ଼ିଆ ଲାଗୁଛେ। ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖମା। ତାରପରେ ହେଲା ଚଉଡ଼ା ବର୍ଡର। ଧଡ଼ି ବାଲା। ଧଡ଼ି ବାଲା। ଯେନ୍ଟା କି ଗୁଟେ ଯୁଡ଼େ ଏନ୍ତା ଦେଖାମି, ସବୁ ପକେଇଦେମି। ଇଟା ହଉଛେ ଫୁଲ ଧଡ଼ିରେ ଅଛେ। ଫୁଲ ଧଡ଼ିରେ। ସୁପାରୀ ଫୁଲ। ଇଟା ଆକ୍ଚୁଆଲି ଦଶହରା ମାସେ ଇଟା। ଦଶହରା ମସିହା କଲର ହେଇଛେ ଆର୍ ଅଫିସ ପାତି ବାଲା। ତାର ଆଞ୍ଚଲ ଟିକେ ଦେଖୁନ୍ ନା, ଯେ ଦେଖବା ଇଟା ନେମି ନା ବୋଲି ସିଓର ଗ୍ୟାରେଣ୍ଟି କହେବା। ଆଞ୍ଚଲ ଦେଖି ଯେନ୍ତା ଘିନସନ୍ ଇଟା ତାକର୍ ଲାଗି। ହଁ। ଅଧା ଲୋକ୍ ଆଞ୍ଚଲ ଦେଖିକି ପସନ୍ଦ କରସନ୍। ବ୍ଲାଉଜ ପିସ୍ ବି ଅଛେ, ଚଉଡ଼ା ବର୍ଡର। ଡବଲ। 5600। 5600ରେ ଦେଖୁନ୍ କେତେ ବଢ଼ିଆ ଅଛି। କେତେ ବଢ଼ିଆ ଲାଗୁଛେ, ଖାଲି ଦେଖି ଦେଖୁନ୍। ସୁପାରୀ ଧଡ଼ିର ଏକ ନମ୍ବରଟା। ଇଟା ତାପରେ ଆସଲା 6000, ଚଉଡ଼ା ବର୍ଡର। ମାଛ ଧଡ଼ି। ମାଛ ଧଡ଼ି, କିସମ କିସମ କଲର ମାନେ ଆଇଛେ, ବହୁତ ନୂଆ ନୂଆ କଲେକ୍ସନ। ନୂଆ ନୂଆ କଲେକ୍ସନ ଆଇଛେ। ଇ କଲର ମୁଇଁ କେଭେ ନା ଦେଖଉଥିଲି, କଲା ବର୍ଡର। କଲା ବର୍ଡରରେ କଫି କଲର। କଫି କଲର କେଭେ ନା ଦେଖଉଥିଲି, ଇଟା ଗୁଟେ ଦେଖେଇ ଦଉଛେ। ବାକି ତାର କଲର କମ୍ବିନେସନ ଅଲଗା ସବୁ ଅଛେ, ପକେଇଦେମି। ଏଇଟା ହେଲା ତାର ଆଞ୍ଚଲ। ଆଞ୍ଚଲ। ଏଇଟା ହେଲା ତାର ବଡି। ବଡିଟା। ଯେନ୍ଟା ପକେଇଦେବେ, ତାର ଫଟୋ ମାଗଲେ ବି ମାଗଲେ ବି ଦେଇଦେମା। ଭିଡିଓ ଲମ୍ବା ହେଇଯିବା। ଭିଡିଓ ଲମ୍ବା ହେଇଯିବା ବୋଲି ଆମେ ସବୁ ତ ନା ଦେଖୁ। ଏ ଦେଖୁନ୍, ଏଇଟା 6000। 6000 ଟଙ୍କା ଯେନ୍ ଶାଢ଼ୀ। ଏଇଟା ବି 6000। ଇତାର ଆଞ୍ଚଲର କି ପୁରା ଫଟୋ ମାଗବେ ବେଲେ ବି ବି ଦିଆଯିବା। କେତେ ବଢ଼ିଆ ବଢ଼ିଆ ଅଛେ ଦେଖୁନ୍, ଏ କଲା ଧଡ଼ିର ମୁଇଁ ନା କରୁଥିଲି, ହାତେ କଲି ଯେ କେତେ ବହୁତ ପସନ୍ଦ କରୁଛନ୍, ମାଗୁଛନ୍ ସବେ। ସାଙ୍ଗେ ସାଙ୍ଗେ ସରି ଯାଉଛି। ସରି ଯାଉଛି। କଲା ଧଡ଼ି କେନ୍ତା ନା କଲେ ବୋଲଛନ୍। କଲା ଧଡ଼ିର ଦେଖୁନ୍, ପ୍ରଜାପତି ବାଲା। ପ୍ରଜାପତି ବାଲା। ଜହ ଘିନୁଛନ୍ ଇହାନି। 6000। 6000 ଟଙ୍କା ଦେଖୁନ୍, ପ୍ରଜାପତି ବାଲା। ଇଟା ବି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, 6000। 6000 ଟଙ୍କା। କଲର କମ୍ବିନେସନ କେନ୍ତା ଲାଗୁଛେ, ପୁରା ସ୍ମୁଥ ଲାଗୁଛେ, ବଢ଼ିଆ ଲାଗୁଛେ। ଆରେ ମୋର୍ ଶାଢ଼ୀ ଘିନବାଟା କହେସନ୍ ପରେ କେନ୍ତା ତି ବାଛୁ ଆନସୁ କେ। ସେଥିର୍ କହେସନ୍, 32 ବରଷ ହେଲାନ ମୋର୍ ବ୍ୟାପାର। ସମ୍ବଲପୁରୀ ଶାଢ଼ୀ ବିକୁଛନ୍, କିହେ ଆଜ୍ ତକର୍ ଗୁଟେ କମ୍ପ୍ଲେନ ହଁ, କମ୍ପ୍ଲେନ ନା କରେ କହେସନ୍। ଆଉ ତୋର୍ ଭାବନା, ତୋର୍ ପସନ୍ଦଟା ମୁସ୍କିଲ ହେ ବୋଲସନ୍। ସେଟା କହେଲି ପରେ ଯେନ୍ ଶାଢ଼ୀ ଦେଖଲେ କି ପସନ୍ଦ କରବେ। ପସନ୍ଦ କରବେ। ବାଉନି ନା ପାରନ୍ କେନ୍ସି ଶାଢ଼ୀ। କେନ୍ତା କଲେକ୍ସନ ମାନେ ଦେଖା ହଉଛେ ଦେଖୁନ୍, 6000। 6000 ଟଙ୍କା ଦେଖୁନ୍। ଏ ଦେଖୁନ୍, ରାମା ଗ୍ରୀନ କଲରରେ କେତେଟା ଦେମି ଦେଖାମି। ରେମଣ୍ଡା ଗାଁର କିଶୋର ମେହେର ଆଜ୍ଞାକର ଘର। 6000। 32 ବର୍ଷର ଏକ୍ସପିରିଏନ୍ସ ସମ୍ବଲପୁରୀ ଶାଢ଼ୀ ବେପାରୀ। ଆପଣମାନେ କେନ୍ସି ଶାଢ଼ୀ ବାଉନି ନା ପାରନ୍। ଯେ ବି କହେସନ୍, ତୋର୍ ବେପାର ଆର୍ ତୋର୍ କରବାରଟା ମୁସ୍କିଲ ହେବୁ ବୋଲସନ୍। ଏକଲା ତୋର୍ ଇଏରେ ତାର କରି ଦଉଛୁ, ଏତ୍କି ସାଇନ୍ ବହୁତ। ଏତ୍କି କ୍ୱାଲିଟି ବାଲା ଶାଢ଼ୀ। କ୍ୱାଲିଟି ବାଲା ଆନି ଆଉଛୁ ବୋଲସନ୍। 6000, ସବୁ 6000 ଟଙ୍କା ଦେଖୁନ୍, ମାଛ ଧଡ଼ି ବାଲା 6000। 6000। ନୂଆ ନୂଆ କଲେକ୍ସନ ଦେଖୁନ୍। ଯେ ଯେନ୍ କଲର ଧଡ଼ି ଖୋଜବେ, ଯେ ଯେନ୍ତା ଖୋଜବେ, ସେଟା ପାଇବେ, 6000। 6000 ଟଙ୍କା ଦେଖୁନ୍, ସବୁ ଏକ ସେ ଏକ କଲେକ୍ସନ ଆଭେଲେବଲ ଅଛି। ସବୁ କଲର ମାନେ ବି ଅଲଗା ଦେଇଛେ, କଫି, କଲା, ଲାଲ ଧଡ଼ି, ସବୁ 6000। 6000 ଟଙ୍କା ଦେଖୁନ୍। ସବୁ ପକେଇଦେମି, ଲେଟ୍ ହେଇଯିବା ବୋଲିକରି ଆମେ ସବୁ ନା ଦେଖାବା। ଦେଖୁନ୍, 6000। 6000 ଟଙ୍କା ଦେଖୁନ୍, ଏକ ନମ୍ବର ଲାଗୁଛେ। ତାରପରେ ଏଟା ଗୁଟେ ଦେଖୁନ୍, ଏଟା ବି କଲା ଧଡ଼ି, ଆଜକା କଲା ଧଡ଼ି ସ୍ପେଶାଲ ହେ। ସଲିଡ ଲାଗୁଛେ, କେନ୍ସି ବି ଶାଢ଼ୀ ଦେଖଲା କି ନି ଲୋକ୍ ନା ବାଉନି ପାରନ୍ ଯେ ଏଟା ଏନ୍ତା ନା ଲାଗି ସେନ୍ତା ନା ଲାଗି। 6000। 6000 ଟଙ୍କା। ସବୁଥି ବ୍ଲାଉଜ ପିସ୍ ଅଛେ, ସବୁଥି ମୁହଁ ପେ ଯେନ୍ଟା କହେବେ, ଆମେ ଦେଖେଇଦେମା। ଏତାର ମୁହଁର ଫଟୋ ମାଗବେ କି ଜାଣା ମାଗଲେ ବି ଦେଇଦେମା, 6000। ଫଟୋ ମାଗଲେ ବି ପୁରା ଆଜ୍ଞା ପଠେଇ ଦେସନ୍, ସାଙ୍ଗେ ସାଙ୍ଗେ ପଠା। ରାମା ଗ୍ରୀନ କଲରରେ କେତେଟା କଲର ହେଇଛେ ଖାଲି ଦେଖୁନ୍। ଏଟା ଗୋଟେ ଦେଖୁନ୍, ନର୍ତ୍ତକୀ ପୂଜା କରୁଛନ୍। ନର୍ତ୍ତକୀ ମାନେ ପୂଜା କରୁଛନ୍। ତାର ଉପରେ ସକ୍ତାର ଗଛ ମାନେ ଅଛେ। ଦେଖୁନ୍ କେତେ। 6000, ସବୁ ଏଟା 6000। ଦଶହରା ପରେ ଯେନ୍ କାର୍ତ୍ତିକରେ ପୂଜା କରବେ ଦେଖୁନ୍। ଏଟା ଟିକେ ଅଟକା ଅଛେ, ଏଟା ତାପରେ ଖୁଲମା ଏଥର ଅଟକା ହେଲା। ଡବଲ ଧଡ଼ିର ଦେଖୁନ୍, ଆଉ ଗୋଟେ ଅଟକା ବାଲା। ଅଟକା ବାଲା ହେଲା। 6300 ଟଙ୍କା ପଡୁଛେ। ଆର୍ କଷ୍ଟଲି ଅଛେ ଦେଖୁନ୍, ଏଟା ଯେ ବି ତାର ମାନେ କିନ୍ତୁ ପହଲା ପାଇବା, ହଁ, ସଲିଡ ନେଇ ଯିବା। ପୁଷାବା ତାହାକେ। ତାହାକେ ପୁଷାବା ବି। ତାର ଧଡ଼ି ଉପରେ ବି ଗୋଟେ କାମଟେ ଅଟକା ଅଛେ ନାଇଁ ହୋ। 300 ଟଙ୍କା କିଛି ନୁହେଁ। ହେଲେ ବି କିଛି ନୁହେଁ ସେ। ଦେଖୁନ୍, କେନ୍ତା ଗମଲା ମାନେ ପୁରା ଗଛେ ପୁରା ଫୁଲ ଫୁଟଲା ଲାଗି ପୁରା ଏକ ନମ୍ବର ଲାଗୁଛେ। 6300ରେ ଆପଣ ଘିନି ପାରବେ ଡବଲ ଧଡ଼ି। ତାରପରେ ହେଲା ଟ୍ରିପଲ ଧଡ଼ି, ଛଅ ବର୍ଡର। ଛଅ ବର୍ଡର? ଛଅ ବର୍ଡର। ଦେଖୁନ୍ କଲର କମ୍ବିନେସନ କେନ୍ତା ଅଛେ, 7000। 7000। 7000 ହେଲେ ବି କି ନାଇଁ, ଯେ ନେବା ତାହାକେ ବସ୍ ପୁଷାବା ହୋ, ଏଟା ମସ୍ତ ଶାଢ଼ୀ ମାନେ ଅଛେ। କେନ୍ତା ଲାଗୁଛେ ଶାଢ଼ୀ ମାନେ ଦେଖୁନ୍, ଏଟା ଡିଜାଇନ। ରାମା ଗ୍ରୀନ କଲର। ରାମା ଗ୍ରୀନ କଲର ଉପରେ ମେରୁନ କଲର ଧଡ଼ି ବାଲା କିନି। ଏଟା ମାନେ ପିନ୍ଧିକରି ଦଶହରା ପୁନି ଦେଖି ଯାଉଛନ୍ ମାନେ। କେନ ଘିନଲୁ, କେନ ଘିନଲୁ, ଭେଟ ପଡ଼ିଥିବେ ମାଇଝି ମାନେ, ଟୁକେଲ ମାନେ ବୋଲେ ପଚରାଉଥିବେ, କାନ ଘିନଲୁ ଗୋ ବୋଲୁଥିବେ। ଆର୍ ସେଟା ଫେର୍ ଖୁଜି ଖୁଜି ଆଇବେ। ବାକି ଲୋକ୍ ଯେନ୍ ମାନେ ପଚରାବେ, ହେନ୍ତା କଲେକ୍ସନ। ଏଟା ଦେଖୁନ୍। ଏଟା କେତେ? 7000। 7000 ଟଙ୍କା। ସଲିଡ ଅଛେ, 7000 କେ ମନ୍ଦ ନାଇନ। ମାଛ ଧଡ଼ି ବାଲା ଦେଖୁନ୍। ଏଇଟା ଯେ ଦେଖୁନ୍, ଗୋଟେ କଳସ ଯାତ୍ରା। କଳସ ଯାତ୍ରା। ପୁରା ସବୁ ଖାଲି କଳସ। ଏ ଦେଖୁନ୍, କେନ୍ତା କଳସ ମାନେ ଅଛେ। ବାରି ହଉଛେ। ବାରି ହଉଛେ। ଗଜଲକ୍ଷ୍ମୀ ପୂଜା ଯେନ୍ କରବେ, କଳସ ଯାତ୍ରା। ଆରାମ ସେ, ଆରାମ ସେ, ଆରାମ ସେ। ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। କେତେ ବଢ଼ିଆ ଆଞ୍ଚଲ ବି ଗୋଟେ ନୂଆ। ଆଞ୍ଚଲ ପୁରା ଏଥର କଳସ ଯାତ୍ରା ଗୋଟେ ନୂଆ ଡିଜାଇନ ଅଛି। ନୂଆ ଡିଜାଇନ ଅଛି। ବ୍ଲାଉଜ ପିସ୍ ତ ଅଛେ, ସବୁ ଏଟା କହୁଛେଁ। କଳସ ଦେଖୁନ୍। ଏଟା ତାର ବଡି, 7000। 7000 ଟଙ୍କା ଦେଖୁନ୍, କଳସ ଯାତ୍ରା ଶାଢ଼ୀ, ସବୁ ପ୍ରକାରର ତିହାର ବାହାରେ ଆପଣ ପିନ୍ଧି ପାରବେ। ଆଉ ବହୁତ ବଢ଼ିଆ କଲେକ୍ସନ, ଦଶହରା ମାସିଆ କଲେକ୍ସନ। ଏଟା ଗୋଟେ ଦେଖୁନ୍, ଏଟା ତ ମତେ ବହୁତ ବଢ଼ିଆ ଲାଗଲା ଯେ ଏଥର ନେସି ବୋଇଲି। ନାହେଲେ ଛଅ ଧଡ଼ିର ମୁଇଁ ଅଲଗା ଅଲଗା ଡିଜାଇନ ଆଣୁଥିଲି। ଏଇ ଶାଢ଼ୀ ପହଲା ବିକ୍ରି ହେବା। ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା କିଶୋର ଆଜ୍ଞା ପସନ୍ଦ କରି ଆଣିଛନ୍ ମାନେ ପହଲା ବିକ୍ରି। ପହଲା ବିକ୍ରି ହେଇଯିବା। ଏଟା 32 ବର୍ଷର ଏକ୍ସପିରିଏନ୍ସ। ଏଟା ବି 7000 ଅଛେ। ତାର ଆଞ୍ଚଲ ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ପୁରା ସେ ଲାଇଟ୍ ମୁହଁ କରିଛନ୍, ସିଆଡ଼େ ଗୋଟେ ମୁହଁ କରିଛନ୍। ଲାଇଟ୍ ଲାଗି ଯାଏ ବଲବେ ଯେନ୍ତା ଚମକୁଛେ। ବେସ୍, ବେସ୍, ବେସ୍। 7000। 7000 ଟଙ୍କା। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି। ମସ୍ତ ଲାଗୁଛେ ଶାଢ଼ୀ। ଏକ ନମ୍ବର ଲାଗୁଛେ ଶାଢ଼ୀଟା। ଆଉ ଏଇଟା ତ ଗୋଟେ ଉଲା ବି ହେଇଛେ, ହଁ। ଫିର୍ ବି ଗୋଟେ ଦେଖେଇ ଦଉଛେ ଡବଲ ପିସ୍। Double piece. ଯେନ୍ ଥର ଆସି, ଆର୍ 3 ଦିନ, 4 ନମ୍ବର ଦିନ ନା थे, ସରି ଯାସି। ଖାଲି ସେ ଗ୍ରାହକର ନଜର କେ ଆବାର, ଗ୍ରାହକର ନଜର କେ ଆବାର। ନଜର କେ ଆବାର କଥା, ଖାଲି ତାକିଥିସନ୍। ନଜର କେ ପଲେଇଲା କି ପହଲା ଏଇଟା ନେବେ। ଏ ଦେଖୁନ୍ ତାର ଆଞ୍ଚଲ, କେତେ ବଢ଼ିଆ ଲାଗୁଛେ ଆଞ୍ଚଲ, କଲର କମ୍ବିନେସନ କେତେ ଦେଇଛେ କି ନି, ପୁରା ସ୍ମୁଥ ଲାଗୁଛେ। ଛଅ ଧଡ଼ି, ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା। ବ୍ଲାଉଜ ପିସ୍ ଥାଇ କରି ଦେଖୁନ୍। ବ୍ଲାଉଜ ପିସ୍ ଥାଇ କରି। ଏ ଦେଖୁନ୍। ଦିଶୁଛେ ଜାଗର ଶାଢ଼ୀ ବାଇ ଦିଶୁଛେ। ପୁରା ଜାଗର ମାନେ ସେ ଜଲୁଛେ ମିତାଲ ହେଇଛେ, ମିଟୁ ମାନେ ବଇଛନ୍ ସବୁ। ସେ ଜାଗର ଉପରେ। 7000। 7000 ଟଙ୍କା ପୁରା ଲାଇଟ୍ ଲାଗି ବୋଲେ ଯେନ୍ ଚମକୁଛେ ଯେ, ତାର ପରେ ଦେଖମା। ଇଟା ଗୁଟେ ବି ଦେଖୁନ୍, ଅଲଗା କଫି କଲର ରେ, ଇଟା ବି ବେଷ୍ଟ ଅଛେ, ଛଅ ଧଡ଼ି। ଇଟା ବି 7000 ପଡୁଛେ। ବାକି କଲର ମାନେ ସବୁ କିସମ ନା ରଖିଲେ କାଣା ବଲବେ ବୋଲିକରି ମୁଇଁ ପୁରା ଖୁଜି ଖୁଜି ଆନସି। ଖୁଜି ଖୁଜି ଆନସନ୍। ନୂଆ ନୂଆ କଲେକ୍ସନ ମାନେ ଦେଖୁନ୍, ତାର ଆଞ୍ଚଲ କେନ୍ତା ଲାଗୁଛେ। ଆଉ ବୁନକର କେ ବି ତାକର ଷ୍ଟାଇଲ ରେ ବନେଇ ବନେଇ ବୋଲସି, ବନେଇ ଅର୍ଡର ଦେସି। ଏଇଟା ଏନ୍ତା ବନବୁ, ସେଟା ସେଟା କରବୁ ବୋଲି ଦେଖୁନ୍, ବତେଇ ବତେଇ ପୁରା ହେଇଯାଏ କା। ଏଇଟା 7000 ଟଙ୍କା ଶାଢ଼ୀ ପୁରା ଦିଶୁଛେ। ଆଉ ମୋର୍ ବେପାରର ଏଇଟା ପହଲା ଗୁଟେ ଶାଢ଼ୀ ଆଇଛେ, 8000 ଟଙ୍କା ପଡବା। ପହଲା ଥର ଆନିଛେ, ଆର୍ ପହଲା ଥର ଏଇଟା ଅର୍ଡର ହେଇଗଲାନ, ବାକି ମୁଇଁ ଫଟୋ ଦେଖେଇ ଦଉଛେ। ଦେଖେଇ ଦଉଛେ, ଯଦି ଯେନ୍ ଆଗକେ ଅର୍ଡର କରବା ଲାଗି ଫେର୍ ଆସବା। ଆସବାର ତାର ବୁନକର ବୁନି ବସଲାନ। ମୋର୍ ଲାଇଭ୍ ରେ ପହଲା ଆନିଛେ, ଦେଖୁନ୍ କେନ୍ତା ଲାଗୁଛେ। ଇଟା ତ ଚଲୁଛେ, ଇହାନି ଇନଷ୍ଟାଗ୍ରାମ ହିରୋ ହିରୋଇନ ମାନେ ରିଲ୍ସ ବନଉଛନ୍ ଯେନ୍। ଆଉ ଇ ଶାଢ଼ୀର ଡିମାଣ୍ଡ ବି ବହୁତ। ବହୁତ ଅଛେ। ଦେଖୁନ୍ ଏଟା କେନ୍ତା ଲାଗୁଛେ, 8000 ପଡୁଛେ। ଚଲ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ। ଆର୍ ଇତାର ବଡିଟା ଦେଖୁନ୍ ନ, ଇତାର ଧଡ଼ି। ହିରୋଇନ ମାନେ ଯେନ୍ ପିନ୍ଧୁଛନ୍, ହେତିର୍ ଲାଗି ଶାଢ଼ୀର ଡିମାଣ୍ଡ ପଡୁଛେ, ଦେଖୁନ୍ ଏଟା। 8000। 8000 ଟଙ୍କାରେ ଇହାନି ଏଟା ବହୁତ ଚଲୁଛେ। କେତେ କ୍ଲିୟର ସଫା ଅଛେ, ତାର ଧଡ଼ି କେ ଦେଖଲେ କି ନି, ବାପରେ, ମୁଇଁ ଆନତି ନ, ଆନତି ନ ବୋଲୁଥିବା ଯେ ଦେଖିଦେବା। ଦେଖିଦେଲା କି ମାତ୍ର ତାର ମନୁ ନାଇଁ ଯାଅ। ଇଟା ଗୋଟେ ଦେଖୁନ୍, ବ୍ଲାଉଜ ପିସ୍ ୱାର ଆସଲା। ଇଟା ଦେଖାମି, ଇଟା ଅଲଗା କଲର। ମାନେ ଆର୍ ଦୁସରା କଲର ଆଗ ଦେଖେଇଥିଲୁ, ଏଟା ଫେର୍ ଅଲଗା କଲର ହେଲା। ହଁ। 8000 ପଡୁଛେ। ବ୍ଲାଉଜ ପିସ୍ ରେ ବି ବାନ୍ଧ ଡିଜାଇନ ୱାର୍କ। ବଢ଼ିଆ ଲାଗୁଛେ ଏଇଟା ଦେଖୁନ୍। ଦେଖୁନ୍, ସ୍ମୁଥ କଲର ପୁରା। ରାମା ଗ୍ରୀନ କଲର କହଲେ ପୁରା କେତେ ସ୍ମୁଥ ଲାଗୁଛେ। କଫି କଲର ରେ ବ୍ଲାଉଜ ପିସ୍ ୱାର୍କ ଦେଖିଥିଲା। ଦେଖିଥିଲା। ଇଟା ଇଟା ଯେନ୍ ଆମର ରେଗୁଲାର ଡିଜାଇନ ରେ ରାମା ଗ୍ରୀନ କଲର ରେ blouse piece work. Blouse piece work ଆସିଲା। ବାପ ରେ, କେନ୍ତା ଦିଶୁଛେ। ପୁରା matching. Blouse piece work matching ପୁରା। ପୁରା ମ୍ୟାଚିଂ। ବଢ଼ିଆ ସଲିଡ ଲାଗୁଛେ। ସଲିଡ ଲାଗୁଛେ। ଆର୍ ଦାମ କାଣା ଆସବା? 8000 ପଡୁଛେ। 8000 ଟଙ୍କାରେ ବି। 8000 କେ ବି ତାହାକେ ଶସ୍ତା ବାଗି ଲାଗବା। ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଛଅ ଧଡ଼ି ବାଲା ମୁସ୍କିଲ ହେ। 8000। ଇଟା ବି ଗୁଟେ ବ୍ଲାଉଜ ପିସ୍ ୱାର୍କ। ଇଟା ତାର କଲର ଦେଖିକି ପହଲା। କଲର ଦେଖିକରି ତ। ବ୍ଲାଉଜ ପିସ୍ ୱାର୍କ ନାଇଁ ହେଇଥିଲେ ବି ନେଇଯିବେ। ନେଇଯିବେ। ବାକି ଫେର୍ ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କ ଅଛି। ସେଥିଲାଗି ବୋଲେ ଆଉ 50-60 ଲୋକ। ଦେଖୁନ୍ ନା, ତାର ଡିଜାଇନଟା ଦେଖୁନ୍ ନା, ବ୍ଲାଉଜ ପିସ୍ ୱାର୍କ କେନ୍ତା ଡିଜାଇନ ହେଇଛେ ଦେଖୁନ୍। ପୁରା ଏକ ନମ୍ବର। ଯିଏ ହେଲେ ନା ପସନ୍ଦ କରବା ବୋଲି ମାନେ ଅଛେ କେଁ ଏଇଟା ଦେଖୁନ୍। ଆଜିର ମତେ ବି ଲାଗଲା ଏଇ କଲେକ୍ସନ। କେତେ ଭଲ୍ ଲାଗୁଛେ ଦେଖୁନ୍। ଖୁଜି ଖୁଜି ଆଇବେ କିଶୋର ଘର କେନ୍ଟା କେନ୍ଟା ବୋଲି କରି। ଆଉ ମୁହଁ ବି ବଢ଼ିଆ ପଡ଼ିଛେ। ଆଞ୍ଚଲ ତ ଦେଖୁନ୍। ଆଞ୍ଚଲ ଏଟା, ତାରପରେ ବଡି ଏଟା। ଦଶରା ମାସେ ପିନ୍ଧିକି ନିଜର ମା ଘରୁ କି ମା ଘରୁ ନେଇକିରି ଯାଉଛେ। ପୁରା ପୁରି ମ୍ୟାଚିଂ। ହଁ। ଅଲଗା ଟିକେ ବି ନା ପଡ଼େ, ପୁରା ମ୍ୟାଚିଂ। ମ୍ୟାଚିଂ ବାଲା ବ୍ଲାଉଜ ପିସ୍। 8000 ଏଟା ବି ପଡୁଛେ। 8000 ଟଙ୍କା ଲାଗି ସବୁଥିରୁ ସଲିଡ ଲାଗଲା। ସଲିଡ ଲାଗଲା, ସବୁଥିରୁ ସଲିଡ ଲାଗଲା। ଶାଢ଼ୀ କେନ୍ତା ଲାଗୁଛେ କି ନି, ସବେ ଯେ ଦେଖିଲେ ବି ଏଟା ଫଟୋ ଦେଖିଲେ କି ନି, କେନ ଆନଲୁ ବୋଲି। କେତେ ଲୋକ ପଚରାବେ ଯେ କାଣା କହେମା। କାଣା କହେମା, ଦେଖୁନ୍, ହେନ୍ତା ଶାଢ଼ୀ ହେ। ତାରପରେ ରଖମା ସସ୍ତା ଡିଜାଇନ। ରେମଣ୍ଡା ଗାଁନୁ କିଶୋର ମେହେର ଆଜ୍ଞାକର ଘରନୁ 32 ବର୍ଷର ଏକ୍ସପିରିଏନ୍ସ, ସମ୍ବଲପୁରୀ ଶାଢ଼ୀ ଘରୁ ଘିନିଛେ ବୋଲି କହେବେ। କହେବେ, ବେସ୍। ତାରପରେ ଦେଖମା ସପ୍ଟା ବାଲା। ସପ୍ଟା ଡିଜାଇନ କମ ବେଶୀ କରି ଅଛେ, ସବୁ କିସମର ଦେଖାମା ତ। ହଁ, ସପ୍ଟା ସବୁ। ବୋଲେ ଏଇଟା ଗୋଟେ ଦେଖୁନ୍। 5000 ପଡୁଛେ। ଯେନ୍ ପାଲି ଆସି ହେ ପାଲି ସରି ଯାସି, ଫେର୍ ନୂଆ ଆଇଛେ ଏଇଟା। ଆଉ ଏଇଥର ଫେର୍ ଗୁଟେ ଅଲଗା କଲର ଦେଖାମି, ମାଛ ଧଡ଼ିର, ଏଇଟା ତ ତାର ଆଞ୍ଚଲ। ଆଞ୍ଚଲ ଏଇଟା, ବ୍ଲାଉଜ ପିସ୍ ବି ଅଛେ। ଆଉ ତାର ବଡିଟା ଦେଖୁନ୍। ଏଇଟା ତାର ବଡି, 5000। 5000 ଟଙ୍କା ମାତ୍ର। ତାରପରେ ଏଇଟା ଆଉ ଗୁଟେ ଫେର୍ ଆଇଛେ ଏଇଥର। ନୂଆ କଲର। ନୂଆ କଲର ମାନେ, ହଁ, ନୂଆ କଲର। ଫେର୍ ମାଛ ଧଡ଼ି। ମାଛ ଧଡ଼ି, ବାକି ତ ସେଟା ତ ଫୁଲ ଧଡ଼ି, ଏଇଟା ଫୁଲ ଧଡ଼ି ତ ସବୁ ଦେଖୁଥିବେ, ଏଇଟା ମାଛ ଧଡ଼ିର ଦେଖୁନ୍। ଏଇଟା ମାଛ ଧଡ଼ି ଦେଖୁନ୍। ଗୁଟେ ଦୁସରା ଲାଗୁଛେ ଏଇଟା। କେତେ କଷ୍ଟଲି ଲାଗୁଛେ। ଯେ ଆଗ ଅର୍ଡର କରବା, ତାର ହେବା, ଆଉ ଯଦି କହେବେ, ଦେଖେଇ ଦଉଛନ୍, କହେଲେ ନା ଦେବାର ବଏଲେ କାଁ କର୍ମା? ଏଟା ଭିଡିଓ ଛାଡ଼ଲେ ମାତ୍ର। ଭିଡିଓ ଛାଡ଼ଲେ ମାତ୍ର ଅର୍ଡର ହେ। ନା ତ ଆପଣ ମାନେ ଟିକେ ଅଟକିଲେ ବେଲେ ଏଇ ଶାଢ଼ୀ ମାନେ ସରିଯିବା। 5000। 5000 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବିଚିତ୍ରାପୁରୀ। ମାଛ ଧଡ଼ି। ମାଛ ଧଡ଼ି। ବ୍ଲୁ କଲର ରେ। ବ୍ଲୁ କଲର ଏଟା। ମୁସ୍କିଲ ହେ କଲରଟା। କପର ସଲଫେଟ କଲର ବଲସନ୍ ଇଂଲିଶ ରେ। ହଁ। ଏଟା ତାର ଆଞ୍ଚଲ। ଆଞ୍ଚଲ। ଆର୍ ତାର ଏଟା ତାର ବଡି। ଦେଖୁନ୍, ବିଚିତ୍ରାପୁରୀ। ବିଚିତ୍ରାପୁରୀ। ସମ୍ବଲପୁରୀର ଆନ୍ ବାନ୍ ଶାନ୍। ଶାନ୍। ଏଟା କୁହାଯାଏ ସମ୍ବଲପୁରୀ। ସମ୍ବଲପୁରୀ। 5200। 5200 ଟଙ୍କାରେ। ତାରପରେ ଦେଖମା ବିଚିତ୍ରାପୁରୀର ଲାଲ କଲର। ଲାଲ କଲର, ଏଟା ଟିକେ ଛୋଟ ଧଡ଼ି, ଏଟା ବି ସଲିଡ ଧଡ଼ି, ମାନେ ଟିକେ ଛୋଟ ଧଡ଼ି। ଦେখ, ଭେରାଇଟି ମାନେ ଦେଖାଲେ କେନ୍ତା ପସନ୍ଦ। ଯାହାକେ ଉଷା ଧଡ଼ି ପସନ୍ଦ ହେଲେ ତାର ଲାଗି ଏଟା। ଛୋଟ ଧଡ଼ି, ବଡ଼ ଧଡ଼ି ସବୁଟା। ଏଟା ତାର ଆଞ୍ଚଲ। ଏଟା ତାର ଆଞ୍ଚଲଟା ଦେଖୁନ୍। ଆଉ ଇ ବିଚିତ୍ରାପୁରୀ ଲାଲ କଲରଟା ପୁରା ସେଟ୍ ହେ। ପୁରା ଗ୍ୟାରେଣ୍ଟି ତାର ମାନେ। ଗ୍ୟାରେଣ୍ଟି। ପହଲା ବିଚିତ୍ରାପୁରୀ ଲାଲ କଲର ମାଛ ଧଡ଼ି ଦେଖୁନ୍, ସେ ପାଟ ବାଇ ଚମକୁଛେ। ତାର ଦାମ କାଣା କହିଲେ ଆଜ୍ଞା? 5200। ମାତ୍ର ଦେଖୁନ୍, 5200। ବିଚିତ୍ରାପୁରୀ ଲାଲ କଲର ସବ୍ ମାଗସନ୍, ସବୁବେଲେ ପସନ୍ଦ। ସବୁବେଲେ ପହଲା ପସନ୍ଦ। ତାରପରେ ଦେଖୁନ୍, ଗୁଟେ ସପ୍ଟା, ଚଉଡ଼ା ବର୍ଡର ରେ ଗୁଟେ ସପ୍ଟା। ହଲଦିଆ କଲର। ହଲଦିଆ କଲର, ସବୁ କଲର ଆନମୁ ନା ଆମେ, ହେନ୍ତା ଗୁଟେ କଲର ଥୋଡ଼ି। ଏଇ ଶାଢ଼ୀଟା ଭିଡ଼ ଭିତରେ, ବିହାଘରିଆ କଲର। ଭିଡ଼ ଭିତରେ ଥିଲେ ବି ବାରି ବାରି ହଉଥିବା। ହେନ୍ତା ଶାଢ଼ୀ ଏଟା। ଏ ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଇ ସବୁଥି ବ୍ଲାଉଜ ପିସ୍ ଥିସି। ତାର ବଡି, ବଡିଟା ଦେଖୁନ୍, ଜୋରଦାର। 7300 ଟଙ୍କାରେ ପାଇଯିବେ, ଜଲଦି ଜଲଦି ଅର୍ଡର କରୁନ୍। ସପ୍ଟା ବାଲା, ସଫା କାମ ବାଲା, 7300 ରେ ବି ସପ୍ଟା ବାଲା। ଏଟା ଗୁଟେ ଛୋଟ ଧଡ଼ି। ଛୋଟ ଧଡ଼ି, ଡବଲ ଧଡ଼ିରେ ଅଛେ। ଡବଲ ଧଡ଼ିରେ, ଛୋଟ ଧଡ଼ିରେ ସପ୍ଟା ଅଛେ। ତଳ ସାଇଡରେ ସପ୍ଟା, ଉପର ସାଇଡରେ ଫୁଲ। ଫୁଲ। ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ବଢ଼ିଆ ଅଛେ, ପାଟ ମିତାଲ ଆଞ୍ଚଲ ଦେଇଛେ। ଆଞ୍ଚଲ ପାଟ ବାଇ ଦେଇଛେ, ବଡିରେ ଦେଖୁନ୍। ବଡିରେ ଦେଖୁନ୍। ଜୋରଦାର ଅଛେ ଦେଖୁନ୍। 7200। 7200 ଟଙ୍କା। ତାପରେ ଆର୍ ଟିକେ ଆଏଲା ଉଞ୍ଚା ଉଞ୍ଚାଟା ଟିକେ ଭଲଟା। ଇଟା ଗୋଟେ ଦେଖୁନ୍। ଡବଲ ସପ୍ଟା। ଡବଲ ସପ୍ଟା। ଡବଲ ଧଡ଼ି। ଡବଲ ଧଡ଼ି, ଆର୍ ଧଡ଼ିର ବି କାମ ବି ଅକଲିଆ ଲାଗୁଛେ, ଭଲ। ସପ୍ଟା ତଲେ ଫେର ଲାଇଟ କଲର ଧଡ଼ି ଉପରେ ଦେଖୁନ୍, ଅଛେ। କେତେ ବଢ଼ିଆ ଲାଗୁଛେ। ଏ କଲର ଆଞ୍ଚଲ ଜହ ଚଲୁଛେ। ବହୁତ ଚଲୁଛେ। ଶାଢ଼ୀ ମାନେ ବହୁତ ଚଲୁଛେ। ଇଟା ତାର ବଡି। ବଡିରେ ଦେଖୁନ୍। 7700। 7700 ଟଙ୍କାରେ ଆସିଯିବା ଦେଖୁନ୍। ଲେକିନ୍ 7700ରେ କଷ୍ଟଲି ଶାଢ଼ୀ ବାଗି ଲାଗୁଛେ, ତାକେ ପୁଷାବା ଯେ। କଷ୍ଟଲି ଶାଢ଼ୀ ଆଏ ବି। ଆଏ ବି। ପୁରା। ଇଟା ଗୁଟେ ଅଛେ, ଆର୍ ଟିକେ ଅତକା 100 ଟଙ୍କା। 7000। ଆର୍ ଟିକେ ତାନୁ ଆର୍ ଭଲଟା, ଆର୍ ଟିକେ କଷ୍ଟଲିଟା। ଡିଜାଇନର ବାଲା। ଡିଜାଇନର ବାଲା। ଦେଖ, 3D border ଅଛେ, ସପ୍ଟା ଅଛେ ଫେର୍ ତାର ଉପରେ। ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା। ଇଟା ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍। ଇଟା ଟିକେ ଉଲ୍ଟା ହେଇଗଲା, ହଁ, ଦେଖେଇ ଦଉଛେଁ। ମଜୁର, ଇଟା ତାର ଆଞ୍ଚଲ। ଯୋଡ଼େ ବଡ଼ ବଡ଼ ମଜୁର, ମଜୁର, ତାର ଫେର୍ ଛୋଟ ଛୋଟ ମଜୁର। ଛୋଟ ଛୋଟ ମଜୁର, ଫେର୍ ହୁଦା ଅଛେ। ଇଟା ତାର ବଡି। କଲରଟା ତ ଦୁଇ ଲାଇନ ଯେନ୍ ଅଛେ, ଏକ ନମ୍ବର ଲାଗୁଛେ, ପୁରା ଦକ୍ କରୁଛେ, 8300। 8300ରେ। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଥାଇ କରି। ତାର 8300। ଇଟା ଗୋଟେ ଦେଖୁନ୍, 8700 ଟଙ୍କା। 8700 ଟଙ୍କା ଦେଖୁନ୍, କେତେ ବଢ଼ିଆ ଅଛେ। ତାରପରେ ଦେଖମା। ତାରପରେ ଆର୍ ଟିକେ ଉଞ୍ଚାର ଦେଖାମା। ହଁ। ଡବଲ ବର୍ଡର ସପ୍ଟା, ଡବଲ ସପ୍ଟା, ମାଛ ଧଡ଼ିରେ। ଡବଲ ସପ୍ଟା। ଡବଲ ସପ୍ଟା। ଇ ଗୁଟେ ହିସାବର ସପ୍ଟା ଯୁଡ଼େ ଆବାଟା ବହୁତ ମୁସ୍କିଲ। ବହୁତ ମୁସ୍କିଲ ଆସେ, ପୁରା ସମାନେ ସମାନେ। ଗୁଟେ ଟିକଲି ସପ୍ଟା ଆସି, ଗୁଟେ ଏନ୍ତା ସପ୍ଟା ଆସି। ଇଟା ଦେଖୁନ୍। ଆଞ୍ଚଲ। ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍, ଜୋରଦାର ଲାଗୁଛେ। ବ୍ଲାଉଜ ପିସ୍ ସବୁ ନ ଅଛେ। 8700। 8700 ଟଙ୍କା ପଡ଼ବା। ଇଟା ବି ଗୁଟେ ଅଛେ, 8700। କଲର ଅପସନ ଅଲଗା, ଆର୍ ହେ ଡିଜାଇନ ହେ। ହେ ଡିଜାଇନ ହେ, ଇ କଲରଟା ଇହାନି ଜହ ଚଲୁଛେ। ଜହ ଚଲୁଛେ। ଯାହାକେ ଯେନ୍ କେତେ ଆର୍ ଖୁଲମା, ଟାଇମ। ଯାହାକେ ଯେନ୍ କଲର ଦରକାର, ସ୍କ୍ରିନଶଟ କରି ଆଜ୍ଞାକର ନମ୍ବରରେ ପଠଉନ୍। ଆର୍ ଦେଖୁଛେଁ ଏଟା 32 ବର୍ଷର ଏକ୍ସପିରିଏନ୍ସ। ଆଏ ଦେଖୁନ୍, ସମ୍ବଲପୁରୀ ଶାଢ଼ୀ। କେନ୍ତା ଲାଗୁଛେ ଖାଲି ଦେଖୁନ୍, ପୁରା ଲାଇଟ ଭାଇ ଚମକୁଛେ। ଚମକୁଛେ ପୁରା। ବଢ଼ିଆ ଲାଗୁଛେ କଲେକ୍ସନଟା। ତାକର୍ନୁ ଯାଁ କଲେକ୍ସନ ଖୋଜବେ ସବୁ ଘୁଚିକିରି ନାଇଁ। ଘୁଚିକିରି ନାଇଁ ଯାନ୍। କଷ୍ଟମର ଆସିଗଲେ ଘୁଚିକିରି ନାଇଁ ଯାନ୍। ଘୁଚିକିରି ନାଇଁ ଯାନ୍। ଆଉ ଗଲା ଥର ଯେନ୍ଟା କହିଥିଲେ ଆଜ୍ଞା, ଯୁଡ଼େ ଜଣେ ସାଙ୍ଗ ଦେଇ ଯାଇଥିଲେ, ସେ ଦୁଇଟା ନେଇଗଲେ। ସେ ଦୁଇଟା ନେଇଗଲେ। ଇଟା ବି 8700। 8700 ଟଙ୍କା। ସାଙ୍ଗ ଦେଇ ଯାଇଥିଲେ, ଦୁଇଟା ନେଇଗଲେ। ଦୁଇଟା ନେଇଗଲେ। ନେଇ ଥାଉ ତ ବେଲେ ତାର ଭଲ ଲାଗଲା। ଇଟା ବି ହେ 8700। ହଁ, 8700 ଟଙ୍କା। କଲର ଅଲଗା ଅଛେ, ବାକି ଏଟା କରିଦେଉଛେ। ମସ୍ତ ଲାଗୁଛେ, ଦେଖୁନ୍, ରାମାଗ୍ରୀନ କଲର। ଫେର୍ ବି ଟିକେ ଦେଖେଇ ଦଉଛେ ମୁହଁଟା। ଶାଗୁଆ କଲର, ଶାଗୁଆ କଲର। ମଜୁର, କେଡ଼େ ମଜୁର, ଦେଖୁନ୍, କେଡ଼େ କେଡ଼େ ମଜୁର ମାନେ। ତାର ଆଞ୍ଚଲ। ଇଟା ତାର ବଡି। ବଡିଟା ଦେଖୁନ୍। 8700, ବ୍ଲାଉଜ ପିସ୍ ସବୁଥି ଅଛେ, ମୁଇଁ କହିଦେଇଛେ। ସବୁଥି ବ୍ଲାଉଜ ପିସ୍ ଅଛେ, ଏଟା ମାନେ ଆପଣଙ୍କୁ ପଚରା ପଡ଼େ। ଏଟା ଦେଖୁନ୍, ସେ ପାଟ ବଲବେ। ଇଟା ତ ଗୁଟେ ପାଟ ବଲବେ। ଯେନ୍ ଚମକୁଛେ। ଉଲା ହେଇଛେ। ଏ ଦେ, ଦେ, ମଝି, ମଝି ନ। ହଁ। ଇଟା ତାର ଅଲଗା କଲର। ହଁ। 9000 ପଡୁଛେ, 9000 ହେଲେ ବି ତାହାକେ ଦୁଃଖ ନା ଲାଗେ, ହେତକିରି ବଢିଆ ଅଛେ ଶାଢ଼ୀ। ସେ ଦଶହରା ପୁନି ଶାଢ଼ୀ। ଦଶହରା ପୁନି ଶାଢ଼ୀ। କୁଚ ପିନ୍ଧି ଦେଇଥିବା ବୋଲେ ଲୋକ୍ ଦୁରିଆନ ହାଇଲାଇଟ ହଉଥିବା, ପଚରଉଥିବେ। ପଚରଉଥିବେ, କେନ ଆଜ୍ଞା ଶାଢ଼ୀଟା ଆନଲ ବୋଲି। ଏଇଟା ହେଲା ତାର ଆଞ୍ଚଲ। ଏଇଟା ତାର ବଡି। ବଡିଟା ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ ଦଶହରା ପୁନି ଶାଢ଼ୀ। ଦେଖୁନ୍, କଲର ବି ଗୁଟେ ସେନ୍ତା ଲାଗୁଛେ। ଅଲଗା ଲାଗୁଛେ, ଦେଖୁନ୍, ପୁରା। 9000 ପଡୁଛେ। ଲହରୀ ସପ୍ଟା ବି ଅଛେ, ସେ ସାଦା ସପ୍ଟା ବି ଅଛେ। ଏଇଟା ବି ତାର ସେ ଡିଜାଇନ ହେ, କଲର ଅଲଗା ଅଛେ। କଲର ଅଲଗା ଅଛେ। ପୁରା ଏକା ଡିଜାଇନ, କଲର ଅଲଗା ଅଛେ, 9000। ଏଇଟା ଇନ ଉପରେ ଲାଗି ହେଟା। ଲାଗିଛେ ହେଟା, ଆଉ ଅଛେ ବି। ଏଇଟା ବି ହେଟା। ଦେଖୁନ୍, ଯାହାକେ ଯେନ୍ଟା ଦରକାର, ସାଙ୍ଗେ ସାଙ୍ଗେ। ଆର୍ ଏଇଟା ମୁଇଁ ଆର୍ ଜହ ଖୋଲି କରି ନା ଦେଖେଇ ପାରେନ। ମିଲନ ସପ୍ଟା। 7800। ମୁଇଁ ଏଇଟା ଗୁଟେ ଗୁଟେ ଦେଖେଇଦେମି, ଟିକେ ଟିକେ ଖୋଲିବା, ଜହ ନା ଖୋଲେ ମୁହଁ ମୁହଁ। ଯେ ତାର ପଚରାବେ, କହିଦେମା। ଫଟୋ ମାଗବେ ବେଲେ ବି ଦେମା। ଏଟାର ଦାମ କେତେ କହିଲେ? 7800। ପୁରା ଫୁଲ ମାନେ ଦେଖୁନ୍ କେନ୍ତା ଯାଇଛେ, ସବୁ ନା ଖୁଲବାର ଏଟା। ଏଇଟା ବି ଦେଖୁନ୍। 8000। 8000 ଟଙ୍କା ଦେଖୁନ୍। ଏଟା ଟିକେ ଟିକେ ଖୁଲମି। ଗୁଟେ ସପ୍ଟା, ଟିକଲି ସପ୍ଟା। 8000। 8000 ଟଙ୍କା। ଇଟା ବି ଏନ୍ତା କରମି, ଜହ ଲମ୍ବା ହେଇଯିବା ଭିଡିଓ ବୋଲିକରି। ଆମେ ଜହ ବେଶୀ ନା ଖୁଲବା, ଭିଡିଓ ଲମ୍ବା ହେଲେ ଆପଣ ବୋର ହେଇଯାସନ୍ ବୋଲି ଆପଣ 8000। ଫଟୋ ମାଗବେ, ସାଙ୍ଗେ ସାଙ୍ଗେ ପଠା ହେବା। ପଠା ହେବା। ଆପଣ ଖାଲି ଇଟା ଗୋଟେ, ଇଟା ଗୋଟେ ଅଛେ 7500। ଇଟା ପୁରା ସେ ଇଏ ଶାଢ଼ୀ ମିତା ଲାଗୁଥିବା ଯେ ପିନ୍ଧି ଦେବା। ସେ ପୁରା ହଁ। ଦାମକିଆ ଶାଢ଼ୀ। ଦାମକିଆ ଶାଢ଼ୀ ମିତା ଲାଗୁଥିବା। ଆଉ ପୁରା ଇଟା ଦେଖୁନ୍ ତାର ଆଞ୍ଚଲ। ଆଉ ଏଟା ଡିଜାଇନର ଶାଢ଼ୀ ଆଏ। ପୁରା ଡିଜାଇନର ଶାଢ଼ୀ ଆଏ, ବ୍ଲାଉଜ ପିସ୍ ବି ଅଛେ। ପୁରା ଠିକ୍। କେତେ ଫିନିସିଂ ଅଛେ, କ୍ଲିୟର, ପୁରା କଲମ ଚଲିଯିବା ଏନ୍ତା ଅଛେ ଶାଢ଼ୀ। ହେନ୍ତା ଯେନ୍ ଦେଖୁନ୍, କଲମ ଚଲିଯିବା ଯେନ୍ ଆଜ୍ଞା କହୁଛନ୍। ଇଟା ବି ଗୁଟେ ଅଛେ 7800 କେ। ଇଟା ବି ଜହନା ଖୋଲେନ। ସଲିଡ ଅଛେ ପୁରା, ଦେଖୁନ୍। ରାମା ଗ୍ରୀନ ଲହରୀ ସପ୍ଟା, ରାମା ଗ୍ରୀନ କଲର। ଇଟା ଗୁଟେ ସାଇଡ୍ ନୁ ଗୁଟେ କଲର ଦିଶବା ହେନ୍ତାଟା ଇଟା। ଦାମ କହିଲେ କାଁ ଯେ 7800। 7000 ନାଇଁ କହିତା, ଇଟାର ଦାମ କେତେ ଟଙ୍କା କହିଲେ କି? କହିଦେମା। କେତେ ଅଛି ଦେଖୁନ୍, 7000। 7800 କହୁଥିଲେ। କହିଥିଲେ ଆଜ୍ଞା, ଯେନ୍ଟା ଇଆଡ଼ ସିଆଡ଼ ନାଇଁ ହୁଏ। ନାଇଁ ହୁଏ। ସେଟା ଧରିଆ ନୁ ଆଜ୍ଞା ଜାନି ପକାସନ୍, ଜାନି ପକାସନ୍। କେତେ ରହେ ବୋଲି। ଇଟା ଗୋଟେ ଦେଖୁନ୍, ସିଙ୍ଗଲ ସପ୍ଟା। ଏକ ନମ୍ବର ଅଛି। 7300। ପୁରା 7300ରେ? ପୁରା 7300ରେ ଦିଆଯିବା ଏଟା। ଦିଆଯିବା। ଇନୁ ଆର୍ କଟାତି ନାଇଁ କରବେ, ମୁଇଁ ତ କମ୍ ରୁ କମ୍ ଯାହା ପାରୁଛେଁ କରିଦେଇଛେ। ଏଟା ପୁରା ଫିକ୍ସ ରେଟ୍। Fix rate. ଇଟା ବି ଦେଖୁନ୍ ପୁରା କେତେ ବଢ଼ିଆ ଅଛେ, ଦେଖୁନ୍। ଡବଲ ଲହରୀ ସପ୍ଟା। Baby pink. Baby, ଏଟା ପର୍ପଲ। Purple colour. ବଢ଼ିଆ ଲାଗୁଛେ ଦେଖୁନ୍ ଏଟା। 8500। 8500ରେ ହେଭି ଲାଗୁଛେ ପୁରା। ଇଟା ଗୋଟେ ଅଛେ, 7800। ସବୁ ବେଷ୍ଟଟା ପୁରା, ଯେ କି ତାର ମାନେ ଭୁଲି ନାଇଁ ଯାଏ, ଯଦି ଯିବା କି ନାଇଁ, ସେ ଫେର କିଶୋର ଯିମି ନା ବୋଲୁଥିବା। ମନେ ମନେ ଭାବୁଥିବା, କେବେ ଯିମି, କେବେ ଯିମି ବୋଲି, କେବେ ଯିମି ବୋଲି ଦେଖୁ। ଟାଇମ୍ କେବେ ପାଇମି ବୋଲୁଥିବା। ହେନ୍ତା। ଆପଣ ଆସୁନ୍, ଭିଡିଓ ଦେଖଲା ମାତ୍ରକେ ଜଲଦି ଆସୁନ୍ ବେଲେ ଜଲଦି ସବୁ ଷ୍ଟକ୍ ମାନେ। 7800। 7800 ଟଙ୍କା। ନାଇଁ, 8700, ଉଲ୍ଟା କହିଦେଲା। ହଁ, ନମ୍ବରଟା ଥିଲା 8700। 8700, ଉଲ୍ଟା ନମ୍ବର। ହଁ, ନମ୍ବରଟା ଇଆଡୁ ଜଣା ପଡଲା ତ, 8700। ଇଟା ବି ଅଛେ 8700ର। ସବୁ ବଢିଆ ବଢିଆଟା ଦେଖଲେ ନାଇଁ ଜାନବେ କି ଆମେ କହିପାରିନି କାଁ ହେଲା। ଆପଣ ଜାନି ପକାବେ। ଜାନି ପକାବେ। ତାର ଇଆଡେ ଅଛେ, ଫିର ଦେଖେଇ ଦଉଛେ ଉଲ୍ଟେଇ କରି, ରାତ ଜହର ନା। 8700। 8700। ଇଟା ଗୁଟେ ଅଛେ 8500। 8500ରେ ଦେଖୁନ୍ ଇଟା। ଇଟା ଗୁଟେ 8500। ଆଉ ଗୁଟେ ଶାଗୁଆ କଲର ଭରା ହେଇଛେ, ଗୁଟେ ଭଲ ଲାଗଲା ତାର ଇଟା ଦେଖୁନ୍। ଦେଖୁନ୍ ନା, କେତେ ବଢିଆ ଲାଗୁଛେ। କଫି କଲର ଧଡ଼ି ଅଛେ, ଶାଗୁଆ କଲର ମସ୍ତ ଲାଗୁଛେ। କଲର ଏକ ନମ୍ବର ଲାଗୁଛେ। ଇଟା ଗୁଟେ ଅଛେ। ଆଉ ବେଶୀ ତ ନା ଦେଖୁନ୍, ଯୋଡ଼େ ରହେଲା। ଯୋଡ଼େ ରହେଲା। ଇଟା ଦେଖୁନ୍ ଗୁଟେ 7300। ଇଟା ଗୁଟେ ପାନ ପତର ସପ୍ଟା, ପାନ ପତର ସପ୍ଟା, ରାମା ଗ୍ରୀନ କଲର, ଡବଲ ସାଇନିଂ ଭରା କଲର ଅଛେ। ଗୁଟକ ଖୁଲିକି ଦେଖମା। ହଁ, ଏଟା ଦେଖମା, ଦେଖମା କେ? ଏ ଗୁଟେ ଖୁଲିକି ଦେଖମା। ଆଚ୍ଛା, ହଉ। ଇଟା ତ ପହଲା ଯେନ୍ତା ଲାଗୁଛେ। ଲାଗୁଛେ, ଦେଖ କେନ୍ତା କେଡ଼େ ବଡ଼ ଡିଜାଇନ ବାଗି ଲାଗୁଛେ ଶାଢ଼ୀ। ପୁରା ବଡ଼ ଡିଜାଇନ ଆଏ ବି। ଇଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ଶଙ୍ଖନାଦ ପୁରା ଆଞ୍ଚଲ। କେତେ ବଢିଆ ଲାଗୁଛେ ଆଞ୍ଚଲ ବି। ଆର ତାର ବଡିଟା ଦେଖୁନ୍। ଇଟା ତାର ବଡି। ଏକ ନମ୍ବର ଲାଗୁଛେ ପୁରା ଦିଲ୍ଲୀର। 7300। 7300ରେ। ଖାଲି ମାତ୍ର 7300, ହଁ। ବିଶ୍ୱାସ ନା କରନ୍, ଦେଖୁନ୍ କେଡ଼େ କେଡ଼େ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ଥାଇକରି ଦେଖୁନ୍, ଯାହାକେ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ଇଟା ବି ଗୋଟେ ଦେଖୁନ୍। ଆର ଲାଷ୍ଟ ଛୋଟ ଲହରୀ ସପ୍ଟା। ଲହରୀ ସପ୍ଟା ଏଟା ଦେଖୁନ୍। 6800। 6800ରେ। ଆର ଜହନା ଖୁଲନା, ଏଟା ଏତ୍କି ଖୁଲିଦେଲି। ମାତ୍ର ଦେଖୁନ୍ 6800। 6800। ପୁରା ଦଶହରା ମାସର ଏକ ପୁରା ନମ୍ବର ସଲିଡ, ଯେ ନେବା ବି ଆର ଆଇବା ଦଶହରାକେ ଯେନ୍ ଘିନସନ୍ କି ନି, ପୁରା ଇଟା ପୁରା ସଲିଡ ନେବେ। ଘୁଚି କରି ନାଇଁ। ଘୁଚି କରି ନାଇଁ ଯାନ୍। ଯେନ୍ଟା ହେଲେ ସିଓର ପସନ୍ଦ। Sure, sure, sure. Sure ପସନ୍ଦ କରବା। ତ ଦେଖୁଥିଲା ରେମଣ୍ଡାର କିଶୋର ଆଜ୍ଞା, କିଶୋର ମେହେର ଆଜ୍ଞାକର ଘରନୁ 32 ବର୍ଷର ଏକ୍ସପିରିଏନ୍ସ ସମ୍ବଲପୁରୀ ଶାଢ଼ୀ ବେପାରୀ ଘରନୁ ଯେନ୍ଟା ଦେଖବେ ପସନ୍ଦ କରବେ। କେନ୍ସିଟା ବନ୍ଦ ନାଇଁ ପଡ଼େ। ଆମେ ତ ଭିଡିଓ ଲମ୍ବା ହେଇଯିବା ବୋଲି କେତେଟା ବାଛି ବାଛି ଦେଖାଲୁ, ଆପଣମାନେ ଘରକେ ଆସଲେ ସବୁ ପ୍ରକାର କଲେକ୍ସନ ଦେଖି ଦେଖି ନେଇ ପାରବେ। ଆଉ କେନ୍ସି ପ୍ରକାର ଡାଉଟ୍ ରହେଲା ବେଲେ ଉପରେ ଦିଆଯାଇଥିବା ନମ୍ବର କଲ୍ ପଚରାଇ ବି ପାରବେ। ଆଉ ଯଦି ଆଉଛନ୍ ବେଲେ ଆଜ୍ଞାକର ନମ୍ବର ଦିଆହେଇଛେ, କଲ୍ କରିକି ଆସୁନ୍, ଆପଣଙ୍କୁ ପୁରା ସୁବିଧା ଦେଇଦେବେ, କେନ୍ତେ ଆସବେ, କାଣା ଆସବେ, ରାସ୍ତା ବାଟ ଘାଟ ବି ସବୁ ସବୁ ବତେଇଦେମା। ତ ଆଜିର ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।